ଦେଖୁନ୍, ତଲେ ଉପରେ ହାତୀ ଆଉ ହରିଣ। ଆଉ ଏଇଟା ହାତୀ ହରିଣରେ ବଡି ଡିଜାଇନ ଅଛି ନା। ଷ୍ଟାର ସପ୍ଟାର କଲେକ୍ସନ ଦେଖୁନ୍, ଆଜି କେତେ ୟୁନିକ୍ ୟୁନିକ୍ ଡିଜାଇନର ଷ୍ଟାର ସପ୍ଟାର କଲେକ୍ସନ ଆସିଯାଇଛି। ପ୍ରାଇସ୍ ୱାଇଜ ତ ଏଇ କଲେକ୍ସନ ଟା ବହୁତ ବଢିଆ ଅଛି। ଦେଖୁନ୍, ଏଇଟା କୋଣାର୍କ ଉପରେ ବହୁତ ବଢିଆ କଲେକ୍ସନ। କଲର କମ୍ବିନେସନ ଇଟା ଶାଢୀର ବହୁତ ବଢିଆ ଅଛି। ପୁରା ପାଟ ହାରିବା, ଏତେ ସାଇନିଂ ଆଉଛି ଯେ। ଚଲ ଦେଖୁନ୍, କେତେ ବଡ ଝୁଟି କାମ ହେଇଛି ଯେ। ତଲି ରୁଆନୁ ଆରମ୍ଭ କରିକି ଅମଲ ହେବାର ତକ୍ ସବୁ ଅଛି। ଏଇଟା ଗୋଟେ ଷ୍ଟାର ସପ୍ଟାର ନୂଆ କଲେକ୍ସନ ଟେ ଆସିଯାଇଛି। ଷ୍ଟାର ସପ୍ଟା ଉପରେ ହାର୍ଟ ଡିଜାଇନର ସପ୍ଟା ଅଛି। ସାଇନିଂ ଦେଖୁନ୍, ଶାଢୀର କାମ ଦେଖୁନ୍, କେତେ ବଢିଆ କାମ ହେଇଛି ଯେ। ଏଇଟା ହରିଣ ହାତୀ ସବୁ ଅଛନ୍ ନା? ହଁ, ଇନ ଆମର ଲକ୍ଷ୍ମୀ ପାଦ ବି ଅଛି। ତିନ୍ ଧାଡି ସପ୍ଟାରେ ଏଇଟା ହାତୀ ଡିଜାଇନ ଅଛି। ଅଫିସିଆଲ ପ୍ୟାଟର୍ନ ରେ ଦେଖୁନ୍, ବହୁତ ସୁନ୍ଦର ଲାଗବା ଏଇଟା। ହ୍ୟାଲୋ ଫ୍ରେଣ୍ଡସ୍, ଏଇଟା ଆମେ ଆସି ଯାଇଛୁ ନିହାରିକା ନାନୀଙ୍କର ଘରକେ। ଜୁହାର, ଜୟ ମା ସମଲେଇ। ଆଜି ଆମେ କେତେରୁ କେତେ ଶାଢୀ ଦେଖମା ନାନୀ? ଆଜି ସ୍ପେସିଆଲ ବିହାଘରିଆ କଲେକ୍ସନ ଦେଖମା। ହଁ। 2500, 2700 ନୁ ଆରମ୍ଭ କରି ସବୁ ଟିକେ ଟିକେ ଟଚ୍ କରମା। ସବୁ ଟିକେ ଟିକେ ଦେଖିଦେମା ନା? ହଁ। ତ ଚାଲୁନ୍, ଡେରି ନାଇଁ କରି କରି ଭିଡିଓ କେ ଷ୍ଟାର୍ଟ କରମା। ଏଇଟା 2800ରେ ଅଛି। ଏଇଟା 2800 ଟଙ୍କାରେ। ସେ ଚଉଡ଼ା ବର୍ଡର ଟାଇପ ଅଛି ନା? ହଁ, ଚଉଡ଼ା ବର୍ଡରରେ ଅଛି। ଏଇଟା ହଉଛି ଦେଖୁନ୍ ଆଞ୍ଚଲଟା। ଆଉ ଏଇଟା ହଉଛି ଫୁଲ ବଡିଟା। ଏଇଟା କେତେ ଟଙ୍କା ପଡୁଛେ? 2800। 2800 ଟଙ୍କାରେ ଲାଇଟ କଲର ଉପରେ ଦେଖୁନ୍, ବହୁତ ବଢିଆ କଲେକ୍ସନ ଏଇଟା ଆସିଯାଇଛି। ଏଇଟା ଗୋଟେ ସପ୍ଟା ଡିଜାଇନ ଉପରେ ଅଛି। ହଁ। ଇତାର କଲର ବି ଅଛି, ଆଉ ବି କଲର ମାନେ ଆସି। ଏତାର କଲର ବି ଆସିଯିବା। ମାନେ କଲର ରେ ଆଉଛି ଏଇଟା। ଏଇଟା କେତେ ଟଙ୍କା ପଡୁଛେ? ଏଇଟା 2700। ଏଇଟା 2700 ଟଙ୍କାରେ ଆସିଯାଉଛି। ଦେଖୁନ୍, ଫୁଲ ସପ୍ଟା ଉପରେ ଏଇଟା ଶାଢୀଟା ଅଛି। ଏଇଟା ଗୋଟେ ଅରେଞ୍ଜ କଲରରେ, ଅରେଞ୍ଜରେ ଏଇଟା coffee colour. Coffee colour. ଏଇଟା ହଉଛି ଫୁଲ ବଡିଟା। ଏଇଟାର ପ୍ରାଇସ୍ ଟା? 2800। 2800 ଟଙ୍କାରେ ଆସିଯାଉଛି। ଦେଖୁନ୍, ଏଇଟା ଗୋଟେ ଆସିଗଲା। ଏଇଟା ପିଙ୍କ କଲରରେ ଦେଖୁନ୍। ଏଇଟା ବେବି ପିଙ୍କରେ ପର୍ପଲ ମିକ୍ସ ଅଛି ନା? ହଁ। ଆଉ ବ୍ଲୁ କଲର ଧଡ଼ି ମୁହଁ। ବ୍ଲୁ କଲର ଧଡ଼ି ମୁହଁ ଆସବା ଏଇଟା। ଏଇଟା ହଉଛି ଆଞ୍ଚଲଟା ତାର, ଆଉ ଏତାର ଫୁଲ ବଡିଟା ଦେଖିଦେମା। ଏଇଟା ହଉଛି ଫୁଲ ବଡିଟା। ଆଉ ଏତାର ପ୍ରାଇସ୍ ଟା? ଏତାର ପ୍ରାଇସ୍ ଟା ହେଲା 2900। 2900 ଟଙ୍କାରେ ଏଇଟା ଆସିଯାଉଛି ଦେଖୁନ୍। ତାର ବାଦ ଦେଖିଦଉନ୍, ଏଇଟା ଗୋଟେ ଲାଇଟ କଲରରେ, ଲାଇଟ କଲରର ବହୁତ ବଢିଆ କଲେକ୍ସନ ମାନେ ଆସିଯାଇଛି ଆଜି। ଏଇଟା ରାମା ଗ୍ରୀନର ଧଡ଼ି ଅଛି। ଧଡ଼ି ମୁହଁ ଅଛି ନାଇଁ? ହଁ। ଏଇଟା ହଉଛି ଆଞ୍ଚଲଟା, ଆଉ ଏଇଟା ହଉଛି ଫୁଲ ବଡିଟା ଦେଖୁନ୍। ଏଇଟା ଗୋଟେ ନୂଆ କଲେକ୍ସନ ଟେ ପୁରା। ଏଇଟା 2800 ଟଙ୍କା। ବଡିଟା ଦେଖୁନ୍। ଏଇଟା 2800 ଟଙ୍କାରେ। 2800 ଟଙ୍କା। ଦେଖୁନ୍, 2800 ଟଙ୍କାରେ ଏଇଟା ତ ବହୁତ ବଢିଆ କଲେକ୍ସନ ଟେ ଅଛି। ଏଇଟା ହଉଛି ତାର ଆଞ୍ଚଲଟା। ତାର ବାଦ ଏଇଟା ଦେଖିଦଉନ୍, ଏଇଟା ବି ରାମା ଗ୍ରୀନରେ ଅଛି ନାଇଁ? ହଁ, ଏଇଟା ଅଛି, ଡବଲ ଧଡ଼ିରେ ଅଛି। ଡବଲ ବର୍ଡରରେ? ହଁ। ସୂତା ବାଲା ବର୍ଡର। ଏଇଟା 4500 ଟଙ୍କା। ଏଇଟା 4500 ଟଙ୍କାରେ। କମ ଦାମରେ ଦେଖୁନ୍, ଏଇଟା ଚଉଡ଼ା ବର୍ଡର ଆସିଗଲା। ଏଇଟା ହଉଛି ଆଞ୍ଚଲଟା। ଆଞ୍ଚଲଟା ତ ପୁରା ସେ ହାଇ ପ୍ରାଇସ୍ ର ଶାଢୀ ମିତାଲ ଅଛି ନା? ଆଉ ଏଇଟା ବଡ ଆଞ୍ଚଲ ଅଛି ପୁରା। ଫୁଲ ବଡି ଏଇଟା। ଏଇଟା 4500 ଟଙ୍କା। 4500 ଟଙ୍କା ଆସବା। ଦୁହି ଧଡ଼ିରେ ଏଇଟା ଦେଖୁନ୍, ସପ୍ଟା ଡିଜାଇନ ଅଛି। ଏଇଟା ଗୋଟେ ବି ଡବଲ ବର୍ଡରରେ ଆସିଗଲା ଦେଖୁନ୍, ସୂତା ବାଲା ବର୍ଡରରେ। ଲାଇଟ କଲରରେ ଏଇଟା ରେଡ ର କମ୍ବିନେସନ ଆସିଗଲା। ସାଇନିଂ ବି ତ ବହୁତ ବଢିଆ ଆସୁଛି ଦେଖୁନ୍ ଶାଢୀର। ଏଇଟା ହଉଛି ତାର ଆଞ୍ଚଲଟା, ଆଉ ଏଇଟା ହଉଛି ତାର ଫୁଲ ବଡିଟା। ଆଉ ଏଟାର ପ୍ରାଇସ୍ ଟା କେତେ ରହୁଛି? ଏଇଟା ବି 4500 ପଡବା। ଏଇଟା ବି 4500 ଟଙ୍କାରେ ଆସିଯାଉଛି। ତାର ବାଦ ଏଇଟା ଗୋଟେ ଆସିଗଲା ବେବି ପିଙ୍କରେ, ବେବି ପିଙ୍କରେ ମେହେନ୍ଦି କଲର କମ୍ବିନେସନ ଦେଖୁନ୍। ବହୁତ ସୁନ୍ଦର ଲାଗବା। ଏଇଟା ଗୋଟେ ବହୁତ ବଢିଆ ଲାଗବା ଦେଖୁନ୍, ପିନ୍ଧଲେ ତ ମସ୍ତ ଲାଗବା ଏଇଟା। ଆଉ ଏଇଟା ହଉଛି ତାର ଆଞ୍ଚଲଟା। ଏଟାର ପ୍ରାଇସ୍ ଟା? ଏଇଟା 4400 ଟଙ୍କା। ଏଇଟା 4400 ଟଙ୍କାରେ ଆସିଯାଉଛି। ମେସା ରେସାଲେ କେତେ ସୁନ୍ଦର ସୁନ୍ଦର କଲେକ୍ସନ ଆଜି ଆସିଯାଇଛି ଦେଖୁନ୍, କମ କମ ଦାମରେ। ଏଇଟା ଗୋଟେ ଟେରାକୋଟାରେ ନା? ସବଟା ଟେରାକୋଟା ମିଶିକିରି ଅଛି। 4300 ଟଙ୍କା। 4300 ଟଙ୍କାରେ। ଦେଖୁନ୍, କେତେ ସୁନ୍ଦର ଲାଗୁଛି। ପାଟ ଟାଇପ ର ଡିଜାଇନ ଅଛି ନା? ହଁ। ଏଇଟା ହଉଛି ତାର ଆଞ୍ଚଲଟା, ଆଉ ଏଇଟା ହଉଛି ଦେଖୁନ୍ ଫୁଲ ବଡିଟା। ଏଇ କଲେକ୍ସନଟା ବି ବହୁତ ବଢିଆ ଲାଗୁଛି। ଆଜିର କଲେକ୍ସନ ମାନେ ବାନି ନା ପାରନ୍। ଆଉ ଏଟାର ପ୍ରାଇସ୍ ଟା? ଏଇଟା ମେହେନ୍ଦି କଲରଟା ଅଛି, 4300 ଟଙ୍କା। 4300 ଟଙ୍କାରେ। ଏଇଟା ଡବଲ ଧଡ଼ିରେ ଅଛି। ଏଇଟା ଗୋଟେ ଡବଲ ବର୍ଡର ଆସିଗଲା ଦେଖୁନ୍। ସାଇନିଂ କଲର ପୁରା ବେବି ପିଙ୍କରେ ଅଛି ଦେଖୁନ୍ ଏଇ କଲେକ୍ସନଟା। ଆଉ ବ୍ଲୁ କଲର ଧଡ଼ି। ଏଇଟା 4200 ଟଙ୍କା ମାତ୍ର। ଏଇଟା 4200 ଟଙ୍କାରେ ଆସିଯାଉଛି। ଆଉ ଗୋଟେ ପିଙ୍କ କଲର। ତାର ବାଦ ଏଇଟା ଗୋଟେ ଦେଖୁନ୍, ଏଇଟା ଗାଜରୀ ପିଙ୍କ। ଏଇଟା ବେବି ପିଙ୍କରେ ଥିଲା, ଏଇଟା ଗାଜର କଲର ପିଙ୍କରେ ଅଛି ନା? ହଁ। ଏଇଟା ହଉଛି ତାର ଆଞ୍ଚଲଟା, ଆଞ୍ଚଲଟା ହିଁ ବ୍ଲୁ କଲରରେ ଅଛି। ହଁ, ବ୍ଲୁ କଲରର ବର୍ଡର ଆଞ୍ଚଲ ଆସବା। ଏଇଟା ହଉଛି ଆଞ୍ଚଲଟା, ଆଉ ଏଇଟା ହଉଛି ଦେଖୁନ୍ ଫୁଲ ବଡିଟା। ଏଇଟାର ପ୍ରାଇସ୍ ଟା କେତେ ରହବା? 4300 ଟଙ୍କା। 4300 ଟଙ୍କାରେ ଏଇଟା ଆସିଯାଉଛି। ତାର ବାଦ ଏଇଟା ଗୋଟେ ଦେଖୁନ୍, ଏଇଟା ଗୋଟେ ଦେଖୁନ୍ ଲାଇଟ କଲର, ଏଇଟା ଡିପ୍ କଲର ଅଛି ନା, blue colour, shining blue colour. Shining colour ଅଛି ଏଇଟା। ଏଇଟା ହଉଛି ତାର ଆଞ୍ଚଲଟା, ଆଉ ଏଇଟା ହଉଛି ଫୁଲ ବଡିଟା ଦେଖୁନ୍। ଏଇଟା ବି ପୁରା ବାରି କାମ ହେଇଛି, ଲାଗି ଲାଗି କାମ ଅଛି ଏଇଟା। ଏଇଟା କେତେ ଟଙ୍କା ପଡୁଛି? 4200। 4200 ଟଙ୍କାରେ ଏଇଟା ଆସିଯାଉଛି। ଏଇଟା ଦେଖୁନ୍ ସାଇନିଂ କଲର, ଏଇଟା ଧଡ଼ି ବାନ୍ଧ ଥାଇକିରି ଆମର ପାଟ ବର୍ଡରରେ ଅଛି। ହଁ। ଆଉ ଏତାର ଆଞ୍ଚଲଟା ଟିକେ ଦେଖିଦେମା ଦେଖୁନ୍, ଏଇଟା ହଉଛି ଆଞ୍ଚଲ। ବଢିଆ ସୁନ୍ଦର ଆଞ୍ଚଲ ଅଛି। ବହୁତ ବଢିଆ ଲାଗୁଛି। ସେ ପାଟ ଡିଜାଇନର ଆଞ୍ଚଲ ଦେଇ ଦେଇଛି ନା? ପାଟ ଡିଜାଇନର ଆଞ୍ଚଲ ଅଛି। ବଡିଟା ବି ପୁରା ପାଟ ବାଇ ଲାଗବା। ଆଉ ଏତାର ପ୍ରାଇସ୍ ଟା କେତେ ରହବା? ଏଇଟା 4300। ଏଇଟା 4300 ଟଙ୍କାରେ ଆସିଯାଉଛି ଦେଖୁନ୍। କେତେ ସୁନ୍ଦର ସୁନ୍ଦର ଡିଜାଇନ, ସାଫ ସାଫ କାମରେ। ଏଇଟା ମେଜେଣ୍ଟା କଲର। ଏଇଟା ମେଜେଣ୍ଟା କଲରରେ। ହେଇ ପାଟ ବର୍ଡର ଦେଇଛେ ନା? ହଁ। ଏଇଟା ହଉଛି ଦେଖୁନ୍, ଏତାର ଆଞ୍ଚଲଟା ଫାର୍ଷ୍ଟ ଦେଖିଦେମା। ଗ୍ରୀନ କଲରରେ ଆଞ୍ଚଲଟା ଅଛି। ହଁ। ଦେଖୁନ୍, ଆଞ୍ଚଲ ବି ପୁରା ଛୋଟ ଛୋଟ କାମ ହେଇଛେ। ଆଉ ଫୁଲ ବଡି ଟିକେ ଦେଖମା, ଏଇଟା ହଉଛି ଦେଖୁନ୍ ଫୁଲ ବଡିଟା। ଏଇଟା ବି 4300 ଟଙ୍କା ଆସବା। ଏଇଟା ବି 4300 ଟଙ୍କାରେ ଆସିଯାଇଛି, ଶଙ୍ଖ ଡିଜାଇନ ଉପରେ। ଏଇଟା ଗୁଟେ କଲର ଆଉ ଗୁଟେ ଡିଜାଇନ। ଏଇଟା ମେହେନ୍ଦି କଲରରେ ଆସବା, ନଡ଼ିଆ ଗଛ ଡିଜାଇନ ଅଛି। ଏଇଟା ବି 4300 ଟଙ୍କା ପଡବା। ଏଇଟା ବି 4300। ନଡ଼ିଆ ଗଛ ଆଉ ଏଇଟା ଟେରାକୋଟା ଡିଜାଇନ ଅଛି ନା? ଟେରାକୋଟା ଡିଜାଇନ ଅଛି। ଦେଖୁନ୍, ପୁରା ୟୁନିକ୍ ଡିଜାଇନ। ଆଞ୍ଚଲଟା ସେମ୍ ରହୁଛି ପୁରା। ହଁ। ଆଉ ଏଇଟା ଏଇଟା ସବୁଥିରେ ବ୍ଲାଉଜ ପିସ୍ ଅଛି। ତାର ବାଦ ଏଇଟା ଗୁଟେ ଦେଖୁନ୍ ରାମା ଗ୍ରୀନ ଉପରେ। ରାମା ଗ୍ରୀନରେ ବ୍ଲୁ କଲର କମ୍ବିନେସନ ଦେଖୁନ୍। ଏଇଟା ହଉଛି ତାର ଆଞ୍ଚଲଟା, ଆଉ ଏତାର ଫୁଲ ବଡି ଟିକେ ଦେଖୁନ୍। ଏଇଟା 3900 ଟଙ୍କା ପଡବା। ଏଇଟା 3900ରେ। 3900। ଦେଖୁନ୍, 3900 ଟଙ୍କାରେ ଏଇଟା ଆସିଯାଉଛି। ତାର ବାଦ ଏଇଟା ଗୋଟେ ଆସିଗଲା ଅରେଞ୍ଜ କଲରରେ ଡବଲ ବର୍ଡର। ଅରେଞ୍ଜରେ ଡବଲ ବର୍ଡର ଦେଖୁନ୍। ଏଇଟା ବି ସୂତା ବର୍ଡର ନା? ହଁ, ସୂତା ବର୍ଡର ଅଛି। ଆଉ ତାର ଆଞ୍ଚଲ ଟିକେ ଦେଖିଦେମା। ଏଇଟା ହଉଛି ତାର ଆଞ୍ଚଲଟା, ଆଉ ଏଇଟା ହଉଛି ଦେଖୁନ୍ ଫୁଲ ବଡିଟା। ଆଉ ତାର ପ୍ରାଇସଟା କେତେ ରହବା? ଏଇଟା ପଡବା 4200 ଟଙ୍କା। 4200 ଟଙ୍କାରେ ଏଇ କଲେକ୍ସନଟା ମିଲି ଯାଉଛେ। ଏଇଟା ଗୋଟେ ଡିଜାଇନ ଦେଖୁନ୍। ଏଇଟା ଗୋଟେ ଦେଖୁନ୍। ଚଉଡ଼ା ବର୍ଡରରେ ଅଛି। ଚଉଡ଼ା ବର୍ଡରରେ। ଟେରାକୋଟା ଆଉ ଘର ଡିଜାଇନ ନା? ହଁ, ଟେରାକୋଟା ଆଉ ଘର। ଆଉ ତାର ଆଞ୍ଚଲ ଟିକେ ଦେଖମା, ଦେଖୁନ୍। ଆଞ୍ଚଲ ଡିଜାଇନଟା ଏଇଟା ହଉଛି, ଆଞ୍ଚଲ ଡିଜାଇନଟା ରେଡ୍ କଲରରେ ଅଛି, ଆଉ ଏଇଟା ହଉଛି ଫୁଲ ବଡିଟା। ଟେରାକୋଟା ଗଛ ଆଉ ଏଇଟା ଘର ଡିଜାଇନରେ ଅଛି। ଏଇଟାର ପ୍ରାଇସଟା କେତେ ରହୁଛି? ଏଇଟା 4300। 4300 ଟଙ୍କାରେ ଆସି ଯାଉଛି। ସପ୍ତା ପର ଡିଜାଇନ। ଏବେ ଦେଖମା ସପ୍ତା ଉପରେ ଗୁଡ଼ା ଦେଖିଦେମା କଲେକ୍ସନ। ଏଇଟା ହଉଛି ସପ୍ତାରେ। ଏଇଟା ଗ୍ରୀନରେ ବ୍ଲାକ୍ କଲର ନା? ହଁ, ଗ୍ରୀନରେ ବ୍ଲାକ୍ କଲର ଅଛି। ଆଉ ଏଇଟା ହଉଛି ତାର ଆଞ୍ଚଲଟା ଦେଖୁନ୍, ଆଉ ଫୁଲ ବଡି ଟିକେ ଦେଖମା, ଏଇଟା ହଉଛି ଫୁଲ ବଡି। ଏଇଟାର ପ୍ରାଇସଟା କେତେ ରହବା? ତାର ପ୍ରାଇସ୍ ଏଇଟା 4400 ଟଙ୍କା। 4400 ଟଙ୍କାରେ ଏଇଟା ଆସି ତାର କଲର ମାନେ ଆସିଯିବା। ଏଇଟା ତାର କଲର ଅପସନରେ। ହଁ। ରେଡ୍ କଲର, ଏଇଟା ଥିଲା ଗ୍ରୀନ କଲର, ବ୍ଲାକ୍। ଗ୍ରୀନ ବ୍ଲାକ୍ ଥିଲା, ଏଇଟା ରେଡ୍ ବ୍ଲାକ୍। ଏଇଟା ରେଡ୍ ବ୍ଲାକ୍‌ରେ ଆସିଗଲା ଦେଖୁନ୍। ଏଇଟା ବି 4400। ଆଉ ଏଇଟା ବ୍ଲୁ ବ୍ଲୁ କଲର। ବ୍ଲୁ ବ୍ଲାକ୍‌ରେ ଆସୁଛି ନା? ଏଇଟା ବି 4400। ଏଇଟା 4400। ଯାହାକି ଯେନ୍ଟା ଭଲ ଲାଗବା ଜଲଦି ଜଲଦି ଅର୍ଡର କରୁନ୍। ଦେଖୁନ୍, ଏଇଟା ତିନିଟା କଲର ଇନର ଆସିଯାଇଛି ସପ୍ତା ଡିଜାଇନ ଉପରେ। ଏଇଟା ଗୋଟେ ଦେଖୁନ୍, ଏଇଟା ଗୋଟେ ସପ୍ତା ଡିଜାଇନ ଆସିଯାଇଛି। 4000 ଟଙ୍କାରେ। ଏଇଟା 4000 ଟଙ୍କାରେ। ଧଡ଼ି କମ ଥାଇକରି, ଆମର ଧଡ଼ିରେ ସପ୍ତା ବି ଅଛେ, ବଡିରେ ବି ସପ୍ତା ଆସବା। ହଁ। ଆଉ ବ୍ଲାଉଜ ପିସ୍ ବି ଆସବା ଏଥିରେ। ହଁ। ଆଉ ଏଇଟା ହଉଛି ତାର ଫୁଲ ବଡିଟା ଦେଖୁନ୍, ମଝିରେ ଏଇଟା ସପ୍ତା ଡିଜାଇନ ଦେଇଛି ନା? ହଁ, ମଝିରେ। ଉପର ତ ଖାଲି ଖାଲି ଅଛି। ଅଫିସିଆଲ ପ୍ୟାଟର୍ନରେ ଦେଖୁନ୍, ବହୁତ ସୁନ୍ଦର ଲାଗବା ଏଇଟା। ମାତ୍ର 4000 ଟଙ୍କାରେ। ଏଇଟା 4000 ଟଙ୍କାରେ ଆସି ଯାଉଛି। ତାର ବାଦ ଏଇଟା ଗୋଟେ ଦେଖୁନ୍, ଏଇଟା ଗୋଟେ ସପ୍ତା ଡିଜାଇନ ଉପରେ ଆସିଗଲା। ଦେଖୁନ୍, ଫୁଲ ସପ୍ତାରେ ବଡିଟା ଅଛି ଏଇଟା। ଆଉ ଧଡ଼ି ବି ପୁରା ସୁନ୍ଦର ଲାଗୁଛେ। ଧଡ଼ିଟା ଦେଖୁନ୍, ଏଇଟା ସେ ପାଟ ବର୍ଡର ମିତାଲ ଅଛି ନା ଡିଜାଇନ। ଏଇଟା ମାତ୍ର 5000 ଟଙ୍କା ଅଛି। ଏଇଟା 5000 ଟଙ୍କାରେ। 5000 ଟଙ୍କାରେ ଅଛି। ଦେଖୁନ୍, 5000 ଟଙ୍କାରେ ଏଇ କଲେକ୍ସନଟା ମିଲି ଯାଉଛେ। ଏଇଟା ଗୋଟେ ଆସିଗଲା ପର୍ପଲ କଲରରେ। ଦେଖୁନ୍, ପର୍ପଲ ବ୍ଲାକ୍‌ର କମ୍ବିନେସନରେ ଆସିଗଲା। ଏଇଟା ମିଲନ ସପ୍ତାରେ ନା? ହଁ, ମିଲନ ସପ୍ତାରେ ଅଛି। ଏଇଟା ହଉଛି ଆଞ୍ଚଲଟା। କେତେ ସୁନ୍ଦର ଲାଗୁଛେ ଆଞ୍ଚଲ। ଏଥିରେ ବ୍ଲାଉଜ ପିସ୍ ବି ଅଛି। ଏଇଟା ବ୍ଲାଉଜ ପିସ୍ ବି ଆସି ଯାଉଛି ମିଲନ ସପ୍ତାରେ। ଆଉ ଏଇଟା ହଉଛି ତାର ଫୁଲ ବଡିଟା ଦେଖୁନ୍। ଏଇଟା 10,000 ଟଙ୍କା ଅଛି। ଏଇଟା କେତେ ଟଙ୍କା ପଡୁଛି? 10,000 ଟଙ୍କା। 10,000 ଟଙ୍କାରେ ଏଇଟା ଆସି ଯାଉଛି ପର୍ପଲ କଲର। ବହୁତ ସୁନ୍ଦର ହେଇଛି, କ୍ଲିୟର କ୍ଲିୟର ହେଇଛି ସବୁ। ବଢିଆ ସୁନ୍ଦର ଡିଜାଇନ ହେଇଛି। ଏଇଟା ଗୋଟେ ଷ୍ଟାର ସପ୍ତାରେ। ଷ୍ଟାର ସପ୍ତାରେ ଅଛି। ଆଜିକାଲି ତ ଏଇ ଷ୍ଟାର ସପ୍ତାଟା ବହୁତ ଚାଲୁଛି ଦେଖୁନ୍। ତାର ବଡି ଡିଜାଇନ ବି ବହୁତ ବଢିଆ ଅଛି ଦେଖୁନ୍। ବଡି ଡିଜାଇନଟା ଦେଖୁନ୍, ତଲେ ଉପରେ ହାତୀ ଆଉ ହରିଣ। ଆଉ ଏଇଟା ହାତୀ ହରିଣରେ ବଡି ଡିଜାଇନ ଅଛି ନା? ହଁ। ଆଉ ଏଇଟା ହଉଛି ଦେଖୁନ୍ ତାର ଆଞ୍ଚଲ ଡିଜାଇନଟା। ଆଉ ଫୁଲ ବଡି ଟିକେ ଦେଖିଦେମା। ଦେଖୁନ୍, ଏଇଟା ହଉଛି ପୁରା ଫୁଲ ବଡିଟା, କେତେ ସୁନ୍ଦର କଲେକ୍ସନଟା ଆସିଯାଇଛି ଯେ। 9400। 9400 ଟଙ୍କାରେ ଏଇଟା ମିଲି ଯାଉଛି। ରାଉଣ୍ଡ ସପ୍ତା ଉପରେ ଅଛି ନା, ତିନି ଧାଡ଼ି ସପ୍ତା ଦେଇ ଦେଇଛି ଦେଖୁନ୍। ଉପରେ ଗୁଟେ, ତଲେ ଯୁଡେ। ଏଇଟା ବି ହେଇ ଡିଜାଇନ ଉପରେ ଅଛି, ହରିଣ ଉପରେ ଦେଖୁନ୍। ଏଇଟା ହଉଛି ତାର ଆଞ୍ଚଲଟା, ଫୁଲ ଡିଜାଇନରେ ଅଛି। ଆଉ ତାର ବଡିଟା ଦେଖମା, ଏଇଟା ହଉଛି ଫୁଲ ବଡି ସାଇଡଟା ଦେଖୁନ୍। କେତେ ସୁନ୍ଦର ଲାଗୁଛି ଦେଖୁନ୍। ଏଇଟା ହରିଣ ହାତୀ ସବୁ ଅଛନ୍ ନା? ହଁ, ଇନ ଆମର ଲକ୍ଷ୍ମୀ ପାଦ ବି ଅଛି। ହଁ, ଆଉ ତାର ପ୍ରାଇସଟା? ଏଇଟା 10,300। 10,300 ଟଙ୍କାରେ ଏଇଟା ଆସି ଯାଉଛି। ଏଇଟା ଗୋଟେ ବଢିଆ ଡିଜାଇନଟେ ଆସିଛେ। ଏଇଟା ଗୋଟେ ଦେଖୁନ୍, ଏଇଟା ଗୋଟେ ତିନି ଧାଡ଼ି ସପ୍ତାରେ ଅଛି। ଏଇଟା ହାତୀ ଡିଜାଇନ। ହାତୀ ଡିଜାଇନ ଅଛି ବଡି ସାରା। ପୁରା ବହୁତ ଗର୍ଜିୟସ୍ ଲାଗୁଛି ଶାଢୀଟା। ଆଉ ଏଇଟା ହଉଛି ତାର ଆଞ୍ଚଲ ବି ବହୁତ ଆଞ୍ଚଲଟା ତ ବହୁତ ଗର୍ଜିୟସ୍ କାମ ହେଇଛି। ଆଉ ଏଇଟା ହଉଛି ଦେଖୁନ୍ ଫୁଲ ବଡିଟା ତିନି ଧାଡ଼ି ସପ୍ତାରେ, ଏଇଟା ହାତୀ ଡିଜାଇନ ଅଛି। 10,500। ଏଇଟା 10,500 ଟଙ୍କାରେ ଆସି ଯାଉଛି। ତାର ବାଦ ଏଇଟା ଗୋଟେ ଦେଖୁନ୍, ଏଇଟା ଗୋଟେ ଷ୍ଟାର ସପ୍ତାରେ, ଏଇଟା ବି ଲାଇଟ କଲର ଉପରେ ଅଛି, ଏଇଟା ଚଉଡ଼ା ବର୍ଡରରେ ଅଛି ନା? ଡବଲ ବର୍ଡରରେ। ଏଇଟା ହଉଛି ଆଞ୍ଚଲଟା ତାର, ଆଉ ଏଇଟା ହଉଛି ଫୁଲ ବଡିଟା ଦେଖୁନ୍। ଏଇଟା କେତେ ଟଙ୍କା ପଡୁଛି? ଏଇଟା 9000 ଟଙ୍କା ଅଛି। ଏଇଟା 9000 ଟଙ୍କାରେ। ଏଇଟାର ସାଇନିଂ ଦେଖୁନ୍, କେନ୍ତା ବଢିଆ ଆସୁଛି। କ୍ୱାଲିଟି ବି ବହୁତ ଭଲ ଅଛି। ଆଉ ତାର ଯେନ୍ ଦୈର୍ଘ୍ୟ ପ୍ରସ୍ଥ ଯେନ୍ କହୁଛୁ, ତାର ଲମ୍ବା ମାନେ ବି ଏଇଟା 5.5 ମିଟର ଅଛି, ଆଉ ବ୍ଲାଉଜ ପିସ୍ 80 ଅଛି। ବ୍ଲାଉଜ ପିସ୍ 80 ଅଛି। କେତେ ଲମ୍ବା ଅଛି ଆମେ ଲେଖି ଦେଇଛୁ। କେନ୍ସିଟା ଆପଣ ମାନେ 5.30, 5.40 ରୁ କମ ନାଇଁ। ଏଇଟା ଦେଖୁନ୍, ଏଇଟା ଗୋଟେ ଷ୍ଟାର ସପ୍ତାର ନୂଆ କଲେକ୍ସନଟେ ଆସିଯାଇଛି ଦେଖୁନ୍। ତିନି ଧାଡ଼ି ଷ୍ଟାର ସପ୍ତାରେ ଅଛି। ତିନି ଧାଡ଼ି ଷ୍ଟାର ସପ୍ତା ରହୁଛି, ଏଇଟା ହଉଛି ଆଞ୍ଚଲଟା ତାର। କଲସ ଆଉ ମୟୂର ଡିଜାଇନରେ ଆଞ୍ଚଲ ଅଛି। ଆଉ ଫୁଲ ବଡିଟା ଦେଖିଦେମା, ଏଇଟା ହଉଛି ଦେଖୁନ୍ ଫୁଲ ବଡିଟା। ବଡି ଡିଜାଇନରେ ବି ହେଇ ମୟୂର ଅଛି ନା? ମାତ୍ର 9500ରେ। ଏଇଟା 9500 ଟଙ୍କାରେ। ତିନି ଧାଡ଼ି ଷ୍ଟାର ସପ୍ତା, ମୟୂର ଉପରେ 3D pattern design ଅଛି ଦେଖୁନ୍। ଏଇଟା ଗୋଟେ ଦେଖୁନ୍ ଶାଢୀ। ଏଇଟା ହଉଛି, ଏଇଟା ଗୋଟେ ଆସିଗଲା ମେହେନ୍ଦି କଲରରେ। ଏଇଟା ବି ସପ୍ତା ଡିଜାଇନ ଉପରେ ଅଛି, ବକ୍ସ ପ୍ୟାଟର୍ନରେ। ମିଲନ ସପ୍ତା ନାଇଁ? ଆଉ ଏଇଟା ହଉଛେ ତାର ଆଁଚଲଟା, ଛୋଟ ଛୋଟ ମୟୂର କାମ ମୟୂର ହେଇଛେ। ଆଉ ଏଇଟା ହଉଛେ ଫୁଲ ବଡିଟା ଦେଖିଦଉନ୍। ଏଇଟା କେତେ ଟଙ୍କା ପଡୁଛେ ଏଇଟା? ଏଇଟା 8900। ଏଇଟା 8900 ଟଙ୍କାରେ ଆସି ଯାଉଛେ। ଆଉ ଗୁଟେ ଷ୍ଟାର ସପ୍ଟାରେ ଦେଖମା। ଏଇଟା ଗୁଟେ ଷ୍ଟାର ସପ୍ଟା ଦେଖୁନ୍, ଷ୍ଟାର ସପ୍ଟାର କଲେକ୍ସନ ଦେଖୁନ୍ ଆଜି। କେତେ ୟୁନିକ୍ ୟୁନିକ୍ ଡିଜାଇନର ଷ୍ଟାର ସପ୍ଟାର କଲେକ୍ସନ ଆସି ଯାଇଛେ। ବହୁତ ଭେରାଇଟି ଆସିଛେ ଷ୍ଟାର ସପ୍ଟାରେ। ଏଇଟା ହଉଛେ ଆଁଚଲ, ଆଉ ଏଇଟା ହଉଛେ ଫୁଲ ବଡିଟା ଦେଖୁନ୍। ଏଇଟା ବି ତିନ୍ ଧାଡ଼ି ଷ୍ଟାର ସପ୍ଟା ଅଛେ। ଆଉ ଏଇଟା ଦେଖୁନ୍ କେନ୍ତା ୟୁନିକ୍ ଡିଜାଇନ ମାନେ ଅଛେ ଯେ। ଏଇଟା କେତେ ଟଙ୍କା ପଡୁଛେ? ଏଇଟା 10,000 ଟଙ୍କା। ଏଇଟା 10,000 ଟଙ୍କାରେ ଆସି ଯାଉଛେ। ଲାଇଟ୍ କଲର ଉପରେ, ଲାଇଟ୍ କଲର। କ୍ଲାସିକ କାମ ହେଇଛେ ଏଥିରେ। କପଡ଼ା ଯେନ୍ତା ଅଛି, ତାର କାମ ବି ସେନ୍ତା ଅଛି। ପୁରା ଡିଜାଇନ ବି ତ ବହୁତ ବଢିଆ ଲାଗୁଛେ ଏଇଟା। ଏଇ ତାର ସାଇନିଂ ଦେଖୁନ୍, ଏଇଟା ହଉଛେ ଆଁଚଲଟା। ପୁରା ଲାଗି ଲାଗି ପୁରା କାମ ଅଛି ନା। ହଁ। ଆଉ ତାର ଫୁଲ ବଡି ଟିକେ ଦେଖିଦେମା। ଏଇଟା ହଉଛେ ଦେଖୁନ୍ ଫୁଲ ବଡିଟା। ଏଇଟା ସାଇନିଂ ଦେଖୁନ୍, ଶାଢ଼ୀର କାମ ଦେଖୁନ୍, କେତେ ବଢିଆ କାମ ହେଇଛେ ଇଏ। 8600 ଟଙ୍କା। 8600। କପଡ଼ା ପୋଲିସ ଲାଗି ସାଇନିଂ କରୁଛେ ଏତେ। ତାର ବାଦ ଏଇଟା ଗୋଟେ ଆସିଗଲା, ଦେଖୁନ୍, ଏଇଟା ସେ ପଦମ ଫୁଲ ଉପରେ ନର୍ତ୍ତକୀ ମାନେ ବସିଛନ୍ ନା, ଦୀପ ଧରିକରି। ଆଉ ତଲେ ଆମକସି ଡିଜାଇନ ଅଛି। ଏଖୁଟିଆ ବର୍ଡରରେ। ଆଉ ତାର ଆଁଚଲଟା ଟିକେ ଦେଖିଦେମା। ଏଇଟା ହଉଛି ତାର ଆଁଚଲଟା, ହାତୀ ଡିଜାଇନରେ ଅଛି ଆଁଚଲଟା ଫୁଲ। ଆଉ ତାର ବଡି ଡିଜାଇନଟା ଦେଖୁନ୍, ଦେଖୁନ୍ ଏଇଟା ବର୍ଡରଟା ତାର କେତେ ଚଉଡ଼ା ବର୍ଡର ରହୁଛି ଯେ। ଆଉ ଏଇଟା ଏକୁଟିଆ ବର୍ଡର ଉପରେ ଅଛି। ଆଉ ତାର କେତେ ଟଙ୍କା ପଡୁଛି ଏଇଟା? ଏଇଟା 7000 ଟଙ୍କା ପଡୁଛି। ଏଇଟା 7000 ଟଙ୍କାରେ। ଏଇଟା ଆମକସି ଭିତରେ ଦେଖୁନ୍, ଏଇଟା ମୟୂର ଡିଜାଇନ ଅଛି। ତାର ବାଦ ଏଇଟା ଗୋଟେ ଆସିଗଲା, ଏଇଟା 3D ପ୍ୟାଟର୍ନରେ, ରାମା ଗ୍ରୀନରେ। ରାମା ଗ୍ରୀନ। ମଠା କଲର। ସିଙ୍ଗଲ ବର୍ଡରରେ, ହଁ, ପୁରା ୟୁନିକ୍ କଲର ଧଡ଼ି। ମଠା ବି ନାଇଁ ସେ, ଗୋଟେ ମସ୍ତ କଲରଟେ ହେଇଛେ। ହଁ। ମାଛ ଧଡ଼ି ଅଛି। ମାଛ ଧଡ଼ି ଅଛି। ଏଇଟା ହଉଛି ତାର ଇ ଧଡ଼ି ମାନେ ବି ବହୁତ ପସନ୍ଦ କରୁଛନ୍। ଯାହାକି ଡବଲ ବର୍ଡର ପସନ୍ଦ ନାଇଁ, ସିଙ୍ଗଲ ବର୍ଡର ଉପରେ ଦେଖୁନ୍, ଯାହାକି ଭଲ ଲାଗ୍ସି, ଏଇଟା ଗୋଟେ ବହୁତ ବଢିଆ କଲେକ୍ସନଟେ ଆସିଛି। କପଡ଼ା ଯେନ୍ତା ବଢିଆ ଅଛି, ତାର କାମ ବି ହେନ୍ତା ପୁରା ଫାଇନ ଅଛି। 8100 ଟଙ୍କା। 8100 ଟଙ୍କାରେ ଏଇଟା ଆସି ଯାଉଛେ। ଦେଖୁନ୍, ଏଇଟା ପୁରା ପାଟ ବାଇ ସାଇନ୍ କରବା। ଏଇଟା ତ ପୁରା ପାଟ ମିତାଲ ଲାଗୁଛେ। ଦେଖୁନ୍, ଶାଢ଼ୀଟା ଦେଖିଲେ ତ ବହୁତ ବଢିଆ ଲାଗୁଛେ ଏଇଟା। ଏଇଟା ଅଛି ପୁରା ମିକ୍ସ କଲରରେ ଅଛି ନା ଏଇଟା? ହଁ। ଆଉ ଏଇଟା ହଉଛି ଆଁଚଲଟା। ଏଇଟା ମୟୂର ଆଉ ଏଇଟା ଶୁଆ ଡିଜାଇନରେ ଅଛି। ଆଉ ଏଇଟା ହଉଛି ଫୁଲ ବଡିଟା। ଦେଖୁନ୍, ପୁରା ପାଟ ହାରିଯିବା, ଏତେ ସାଇନିଂ ଆଉଛେ ଯେ। ଆଉ ତାର ପ୍ରାଇସଟା କେତେ ରହୁଛେ? 8200। 8200 ଟଙ୍କାରେ ଏଇଟା ଆସି ଯାଉଛେ। ପିନ୍ଧଲେ ଏଇଟା ଯେ ଦେଖବା, ଏଇଟା ପୁରା ପାଟ ବଲବା, ହେନ୍ତା ଲାଗୁଛେ ପୁରା। ଏଇଟା ଗୋଟେ ବି ଆସିଯାଇଛେ, ଦେଖୁନ୍, ଏଇଟା ବି ହେନ୍ତା ସାଇନିଂ ଆଉଛେ ପୁରା ପାଟ ମିତା, ଲାଇଟ୍ କଲର ଉପରେ ଅଛି। କଲର, ଏଇଟା ଅଫିସିଆଲ କଲର। ଅଫିସିଆଲ କଲରରେ ଅଛି, ଅଫିସିଆଲ ଡିଜାଇନ ବି ଅଛି, ଦେଖୁନ୍। ଏଇଟା ଯିଏ ପିନ୍ଧିଲେ ଭଲ ଲାଗବା, ମାନେ ଏଜେଡ ପର୍ସନ ବି ଭଲ ଲାଗବା, କମ ଏଜର ଲୋକ ବି ବହୁତ ବଢିଆ ଲାଗବା। ଆଉ ତାର ପ୍ରାଇସ୍? 7800। 7800 ଟଙ୍କାରେ ଏଇଟା ଆସି ଯାଉଛେ। ତାର ବାଦ ଏଇଟା ଗୋଟେ ଦେଖୁନ୍, ଏଇଟା ଗୋଟେ ବେବି ପିଙ୍କରେ ଆସିଗଲା ନା? ବେବି ପିଙ୍କରେ ଅଛି, ସିଙ୍ଗଲ ବର୍ଡରରେ। Single border. ଆଉ ଇତାର ଆଁଚଲ ଟିକେ ଦେଖି, ଏଇଟା ପହିଲା ଆଁଚଲଟା ଦେଖିଦେମା ଏଇଟା। ଏଇଟା ହଉଛି ଦେଖୁନ୍ ଆଁଚଲଟା, ଝୁଣ୍ଟି ଡିଜାଇନରେ ଆଁଚଲଟା ଅଛି। ହଁ। ଆଉ ଫୁଲ ବଡିଟା ଟିକେ ଦେଖିଦେମା, ଏଇଟା ହଉଛି ଦେଖୁନ୍ ଫୁଲ ବଡିଟା। ଆଉ ତାର ପ୍ରାଇସଟା କେତେ ରହବା? ଏଇଟା 5600। 5600 ଟଙ୍କାରେ ଏଇଟା ଆସି ଯାଉଛେ। କେତେ ସୁନ୍ଦର ଲାଗୁଛେ ଶାଢ଼ୀ। ରେଡ୍ କଲର ଉପରେ ଦେଖୁନ୍। ବ୍ଲାକ୍ ଅଛି ତଲେ ଉପରେ। ତଲେ, ତାପରେ ତାର ଉପରକେ ରାମା ଗ୍ରୀନ, ହଁ। ମଝି ରେଡ୍, ଆଉ ଉପରେ ଲାଇଟ୍ କଲର। ଲାଇଟ୍ କଲର ଅଛି। ଏଇଟା ତଲେ ମାଛ ଡିଜାଇନ ଅଛି ନା ଏଇଟା? ଏଇଟା ଶଙ୍ଖ ଡିଜାଇନ। ଶଙ୍ଖ ଡିଜାଇନ ଅଛି। ଶଙ୍ଖ ଡିଜାଇନ, ଇନେ ମଝି ଝୁଣ୍ଟି ଆଉ ଉପରେ ଏଇଟା ଦେଖୁନ୍ ମୟୂର ଡିଜାଇନରେ ଅଛି। ଆଉ ତାର ପ୍ରାଇସଟା କେତେ ରହୁଛେ? ଏଇଟା ଆଁଚଲଟା ବି ବହୁତ ବଢିଆ ଅଛି ଦେଖୁନ୍। ତାର ପ୍ରାଇସଟା ଦେଖିଦେମା, 7800 ଟଙ୍କା। 7800 ଟଙ୍କାରେ। ଏଇଟା ପ୍ରାଇସ୍ ୱାଇଜ ତ ଏଇ କଲେକ୍ସନଟା ବହୁତ ବଢିଆ ଅଛି ଦେଖୁନ୍। ରାମା ଗ୍ରୀନରେ। ରାମା ଗ୍ରୀନରେ ଏଇଟା ଗ୍ରୀନ କଲରର ଧଡ଼ି ମୁହଁ ଅଛି କେ? ମେହେନ୍ଦି କଲର। ମେହେନ୍ଦି କଲରରେ। ଦେଖୁନ୍ ଏଇଟା ବି ସବୁ ଶାଢ଼ୀର ତ ସାଇନିଂ ବହୁତ ବଢିଆ ଆସୁଛେ। ଏଇଟା ହଉଛି ତାର ଆଁଚଲଟା ଦେଖୁନ୍, ଆଉ ଏଇଟା ହଉଛି ଫୁଲ ବଡିଟା, ଛଅ ବର୍ଡରରେ ନା, ତଲେ ତିନ୍ ବର୍ଡର, ଉପରେ ତିନ୍ ବର୍ଡର ଅଛି। ଆଉ ତାର ପ୍ରାଇସଟା କେତେ ରହୁଛେ? ଏଇଟା ଅଛି 7300 ଟଙ୍କା। 7300 ଟଙ୍କାରେ ଏଇ କଲେକ୍ସନଟା ମିଲି ଯାଉଛେ। ସୁନ୍ଦର ଲାଗବା। ଡବଲ କଲରରେ ଅଛି ଦେଖୁନ୍, ଆଉ ବ୍ଲାକ୍ କଲରର ଏଇଟା ବର୍ଡର ମାନେ ଅଛି। ଏଇଟା ତଲେ ନର୍ତ୍ତକୀ ଡିଜାଇନ ଅଛି, ଉପରେ ଲାଇଟ୍ ପତର ଡିଜାଇନ ଅଛି। ହଁ, ଆଉ ଏଇଟା ହଉଛି ଆଁଚଲଟା ନା? ଆଁଚଲଟା। ଆଉ ଫୁଲ ବଡି ଟିକେ ଦେଖିଦେମା, ଏଇଟା ହଉଛି ଫୁଲ ବଡିଟା। ଏଇଟାର ପ୍ରାଇସଟା କେତେ ରହବା? ଏଟାର ପ୍ରାଇସଟା ଅଛି 8500 ଟଙ୍କା। 8500 ଟଙ୍କାରେ ଏଇଟା ଆସି ଯାଉଛେ। ନର୍ତ୍ତକୀ ଡିଜାଇନରେ ଅଛି, ଏଇଟା ଚକ୍ର ଡିଜାଇନ ଅଛି। ଏଇଟା ଗୋଟେ କୋଣାର୍କ ଥିମରେ ଉପରେ। ଏ କୋଣାର୍କ ଥିମର ଗୋଟେ ବହୁତ ବଢିଆ କଲେକ୍ସନଟେ ଆସିଯାଇଛି। ଏଇଟା ହଉଛି ତାର ଆଁଚଲଟା, ଆଉ ଏଇଟା ହଉଛି ଦେଖୁନ୍ ଫୁଲ ବଡିଟା। ଏଇଟା କୋଣାର୍କ ଉପରେ ବହୁତ ବଢିଆ କଲେକ୍ସନ। 8200 ଟଙ୍କା। ଏଇଟା 8200 ଟଙ୍କାରେ ଆସିଯାଇଛି। ସିଙ୍ଗଲ ବର୍ଡରରେ ଡବଲ ସପ୍ତା। ଏଇଟା ହଉଛି ତାର ଫୁଲ ବଡିଟା, ଏଇଟା ଛୋଟ ଛୋଟ ଝୁଣ୍ଟି କାମରେ ଅଛି। ଏଇଟା ହଉଛି ତାର ଆଁଚଲଟା ଦେଖୁନ୍, ସେ ସିନେରୀ ଆଁଚଲ। ସିନେରୀ ଆଁଚଲ ଆସବା। ଆଁଚଲ ଡିଜାଇନଟା ଦେଖୁନ୍ କେତେ ସୁନ୍ଦର ଲାଗୁଛେ ଯେ, ପୁରା ସିନେରୀରେ ଆଁଚଲ ଅଛି। ଆଉ ଫୁଲ ବଡି ଟିକେ ଦେଖିଦେମା ଏଇଟା। ଏଇଟା ହଉଛି ଦେଖୁନ୍ ଫୁଲ ବଡିଟା। 5800 ଟଙ୍କା। ଏଇଟା 5800 ଟଙ୍କାରେ। ବହୁତ ବଢିଆ କଲେକ୍ସନଟେ ଅଛି, 5800 ଟଙ୍କାରେ ଏଇଟା। ଏଇଟା ଗୋଟେ ଦେଖୁନ୍। ଏଇଟା ଗୋଟେ ଆସିଗଲା, ଏଇଟା ବି ଷ୍ଟାର ସପ୍ଟା ଆଉ ରାଉଣ୍ଡ ସପ୍ଟା ଦୁଇଟା ମିକ୍ସ ଅଛି ନା ଏଥିରେ। ଏଇଟା ହଉଛି ରାମା ଗ୍ରୀନରେ ଦେଖୁନ୍, ଏଇଟା ମେରୁନ କଲର କମ୍ବିନେସନ। ହଁ, ମେରୁନ। ଏଇଟା ହଉଛି ଆଁଚଲଟା ତାର, ଆଉ ଏଇଟା ହଉଛି ଦେଖୁନ୍ ଫୁଲ ବଡିଟା। ଏଇଟାର ପ୍ରାଇସଟା କେତେ ରହବା? 8800। 8800 ଟଙ୍କାରେ ଏଇଟା ଆସି ଯାଉଛେ। ଆଉ ଗୋଟେ ୟେଲୋ କଲର ରେ ଦେଖିଦେମା। ଏଇଟା ଗୋଟେ ଦେଖୁନ୍, ୟେଲୋ କଲର ରେ, ୟେଲୋ କଲର ରେ ଏଇଟା ଝୁଟି ଡିଜାଇନ ଅଛି। ଏ ଛୋଟ ଛୋଟ ମୟୂର ତଲେ ଅଛନ୍ ଦେଖୁନ୍। ଆଉ ଇତାର ପହଲା ଆଞ୍ଚଲଟା ଦେଖିଦଉନ୍। ଏଇଟା ହଉଛି ଆଞ୍ଚଲଟା, ସିଂହ ଡିଜାଇନ ରେ ଅଛି ନା? ସିଂହ ଡିଜାଇନ ରେ। ଫୁଲ ସିଂହରେ ଆଞ୍ଚଲଟା ଅଛି। ଆଉ ଏଇଟା ହଉଛି ଫୁଲ ବଡିଟା ଦେଖୁନ୍। ଆଉ ଇତାର ପ୍ରାଇସ୍ ଟା କେତେ ରହିବା? ଏଇଟା 7800 ଟଙ୍କା ଅଛି। 7800 ଟଙ୍କାରେ ଏଇଟା ଆସି ଯାଉଛି। ଆଉ ଗୋଟେ ଦେଖିଦେମା ଡିଜାଇନ। ଏଇଟା ଗୋଟେ ଦେଖୁନ୍, ସପ୍ଟା ଡିଜାଇନ ରେ। ହଁ। ମିଲନ ସପ୍ଟାରେ ନା? ମିଲନ ସପ୍ଟାରେ ବ୍ଲୁ କଲର ରେ ରେଡ୍ ର କମ୍ବିନେସନ ଆସିଗଲା। ଯେ ତାର ଆଞ୍ଚଲଟା ଦେଖୁନ୍, ଏଇଟା ଶଙ୍ଖ ଡିଜାଇନ ରେ ଅଛି। ବଢିଆ ଲାଗୁଛି ଡିଜାଇନ। ଆଉ ଏଇଟା ଫୁଲ ପୁରା ଭରି କରି ସପ୍ଟା ଡିଜାଇନ ଅଛି। ଆଉ ତାର ପ୍ରାଇସ୍? 10,600 ଟଙ୍କା। 10,600 ଟଙ୍କାରେ ବ୍ଲାଉଜ ପିସ୍ ଆସି ଯାଉଛି ଏଥିରେ? ବ୍ଲାଉଜ ପିସ୍ ଆସିଯିବା। ଏଇଟା ଗୋଟେ ବି ମିଲନ ସପ୍ଟାରେ ଆସିଗଲା ଦେଖୁନ୍। ଏଇଟା ସେ ଲାଇନିଂ ଲାଇନିଂ ପଡ଼ିଛି ନା ବଡିରେ? ହଁ। ଫୁଲ ବଡିରେ ଦେଖୁନ୍, ଏଇଟା ପୁରା ବହୁତ ବଢିଆ କାମ ଧଡ଼ି ହେଇଛି। ପୁରା ୟୁନିକ୍ ଧଡ଼ି ଅଛି। ୟୁନିକ୍ କଲର, ପୁରା ୟୁନିକ୍ ଡିଜାଇନ ର ପୁରା ବର୍ଡର ଆସି ଯାଉଛି। ଏଟା ବ୍ଲାଉଜ ରେ ବି ୱାର୍କ ଆସବା। ଏଟା ବ୍ଲାଉଜ ପିସ୍ ୱାର୍କ ଆସି ଯାଉଛି। ହଁ, ବ୍ଲାଉଜ। ଦେଖୁନ୍, ମିଲନ ସପ୍ଟା ପ୍ଲସ୍ ବ୍ଲାଉଜ ପିସ୍ ଏଟା ୱାର୍କ ଆସି ଯାଉଛି। ଆଉ ତାର ପ୍ରାଇସ୍ ଟା କେତେ ରହବା? ଏଟା 11,000 ଟଙ୍କା ଅଛି। ଏଟା 11,000 ଟଙ୍କାରେ ଆସି ଯାଉଛି। ଏଟା ନୂଆ ଟାଇପ ର ଧଡ଼ିଟେ ଆସବା। ଏଟା ଗୋଟେ ନୂଆ ବର୍ଡର ଆସି ଯାଇଛି ଦେଖୁନ୍। ଏଟା ସିଙ୍ଗଲ ବର୍ଡର ଅଛି, ବାକି ଚଉଡ଼ା ବର୍ଡର ମିତାଲ ପୁରା ଅଛି ନା ଏଟା? ଚଉଡ଼ା ବର୍ଡର ରେ ନୂଆ ଡିଜାଇନ ର ବର୍ଡର ରେ ମାଛ ଅଛି, ତାର ସାଙ୍ଗେ ରାଉଣ୍ଡ ରାଉଣ୍ଡ ହେଇକି ଡିଜାଇନ। ଏଟା ମାଛ ଅଛି, ତାର ସାଙ୍ଗେ ରାଉଣ୍ଡ ରାଉଣ୍ଡ ଡିଜାଇନ ଅଛି, ଆର ରାମା ଗ୍ରୀନ ରେ ଅଛି ଦେଖୁନ୍। ଏଟା ସାଇନିଂ ତ ସବୁ ଶାଢ଼ୀର ପୁରା ପାଟ ମିତାଲ ସାଇନିଂ ଆସୁଛି। ଏଟା ବ୍ଲାଉଜ ରେ ୱାର୍କ। ଏଟା ବ୍ଲାଉଜ ପିସ୍ ୱାର୍କ ଆସି ଯାଉଛି। ବ୍ଲାଉଜ ପିସ୍ ରେ ୱାର୍କ ଆସବା। ଆଉ ଏଇଟା ହଉଛି ଦେଖମା, ତାର ଫୁଲ ବଡିଟା ଦେଖିଦେମା ଟିକେ। ଏଇଟା ହଉଛି ଆଞ୍ଚଲଟା ଫାର୍ଷ୍ଟ ଦେଖିଦଉ। ଏଟା ଶ୍ରୀଯନ୍ତ୍ର ଡିଜାଇନ ରେ ଅଛି ନା? ହଁ, ଶ୍ରୀଯନ୍ତ୍ର ଡିଜାଇନ। ଆଉ ଫୁଲ ବଡିଟା ଟିକେ ଦେଖମା, ଏଇଟା ହଉଛି ଦେଖୁନ୍ ଫୁଲ ବଡିଟା। ଆଉ ତାର ପ୍ରାଇସ୍ ଟା କେତେ ରହବା? 8500। 8500 ଟଙ୍କାରେ ଏଇଟା ଆସି ଯାଉଛି। ଏଇଟା ଗୋଟେ ଦେଖୁନ୍। ଏଟା ମୟୂର ବର୍ଡର ଦେଖୁନ୍। ଏଇଟା ମୟୂର ବର୍ଡର ରେ ଅଛି। ଏଇଟା ଗୋଟେ ତ ପୁରା ୟୁନିକ୍ ବର୍ଡର ଟେ ଅଛି। ଦେଖୁନ୍, ମୟୂର ବର୍ଡର ରେ ଏଇଟା ବହୁତ ବଢିଆ କାମ ହେଇଛେ। ଏଇଟା ଅଫିସିଆଲ ପ୍ୟାଟର୍ନ ଶାଢ଼ୀଟା ଅଛି। ଏଇଟା ହଉଛି ଆଞ୍ଚଲଟା, ତାର ଝୁଟି କାମ। ଏଇଟା ବି ବ୍ଲାଉଜ ରେ ୱାର୍କ। ଏଇଟା ବି ପୁରା ବଡି ଡିଜାଇନ ସାଙ୍ଗେ ସମାନ ୱାର୍କ ଅଛି ନା? ଅଛି। ଆଉ ଏଟାର ଫୁଲ ବଡିଟା ଟିକେ ଦେଖିମା, ଏଇଟା ହଉଛି ଫୁଲ ବଡିଟା ଦେଖୁନ୍। ଏଇ ରାଉଣ୍ଡ ରାଉଣ୍ଡ ଉପରେ ଚକ୍ର ଚକ୍ର ଡିଜାଇନ ଅଛି। ଆଉ ତାର ପ୍ରାଇସ୍ ଟା? 8600। 8600 ଟଙ୍କାରେ ଆସି ଯାଉଛି। ଏଇଟା ଗୋଟେ ଡବଲ କଲର ଉପରେ ଆସିଗଲା ଦେଖୁନ୍। ଡବଲ କଲର ରେ ଏଇଟା ମେହେନ୍ଦି କଲର ବର୍ଡର ଅଛି। ମେହେନ୍ଦି କଲର ବର୍ଡର ଅଛି। ଉପରେ ରାମା ଗ୍ରୀନ, ତଲେ ଅଛି ଆମର ବାଇଗଣୀ କଲର। ହଁ। ଆଉ ଏଇଟା ହଉଛି ତାର ଆଞ୍ଚଲଟା ଦେଖୁନ୍, ମୟୂର ଡିଜାଇନ ର ଆଞ୍ଚଲ ଅଛି। ଆଉ ଏତାର ଫୁଲ ବଡି ଟିକେ ଦେଖମା, ଏ ବ୍ଲାଉଜ ପିସ୍ ୱାର୍କ ଆସି ଯାଉଛି ଏଇଟା। ବ୍ଲାଉଜ ରେ ୱାର୍କ ଆସବା। ଆଉ ଏତାର ଫୁଲ ବଡି ଟିକେ ଦେଖମା। ଏଇଟା ଦେଖୁନ୍, କଲର କମ୍ବିନେସନ ଏତାର ଶାଢ଼ୀର ବହୁତ ବଢିଆ ଅଛି। ଏଇଟା 9400 ଟଙ୍କା ଆସବା। 9400 ଟଙ୍କାରେ ଏଇଟା ଆସି ଯାଉଛି। ହାର୍ଟ ଡିଜାଇନ ର ସପ୍ଟା, ଷ୍ଟାର ସପ୍ଟା ଉପରେ ହାର୍ଟ ଡିଜାଇନ ର ସପ୍ଟା ଅଛି। ଆଉ ଏଇଟା ମୟୂର ଡିଜାଇନ ରେ ଅଛି, ରାମା ଗ୍ରୀନ କଲର ରେ। ଧଡ଼ି ମୁହଁଟା ଅଛି ଏଇଟା ବ୍ଲୁ କଲର ରେ। ଏଥିରେ ବ୍ଲାଉଜ ରେ ବି ୱାର୍କ ଆସବା। ବ୍ଲାଉଜ ପିସ୍ ବି ପୁରା ଲାଗି ଲାଗି ୱାର୍କ ଅଛି ନା? ହଁ। ଆଉ ଏତାର ପ୍ରାଇସ୍ ଟା କେତେ ରହେବା? ଏଟା ଆସବା 10,000 ଟଙ୍କା। ଏଇଟା 10,000 ଟଙ୍କାରେ ଆସି ଯାଉଛି। ଏଟା ଚାଷବାସ। ଏଇଟା ଚାଷବାସ ଉପରେ ଅଛି। ହଁ। ଆମର ତଲେ ତଲି ରୁଆନୁ ଆରମ୍ଭ କରିକି ଅମଲ ହେବାର ତକ୍ ସବୁ ଅଛି। ଏଇଟା ସପ୍ଟା ଡିଜାଇନ ବି ଦେଇ ଦେଇଛେ ସିଙ୍ଗଲ ସପ୍ଟାରେ। ବ୍ଲାଉଜ ରେ ବି ତାର। ବ୍ଲାଉଜ ରେ ବି ୱାର୍କ ଅଛି। ବ୍ଲାଉଜ ରେ ବି ଇତାର ୱାର୍କ ଅଛି। ଏଇଟା ଦେଖମା, ଇତାର ହଉଛି ଏଇଟା ଆଞ୍ଚଲଟା, ଆଉ ଏଇଟା ବ୍ଲାଉଜ ପିସ୍ ବି ୱାର୍କ ଅଛି। ଆଉ ତାର ପ୍ଲସ୍ ଏଇଟା ବ୍ଲାଉଜ ପିସ୍ ରେ ସପ୍ଟା ଡିଜାଇନ ବି ଦେଇଛେ ନା? ଦେଇଛେ, ହଁ। ଆଉ ଇତାର ପ୍ରାଇସ୍ ଟା କେତେ ରହେବା? ଦେଖିଦେମା। ଏଇଟା ହଉଛି ଦେଖୁନ୍ ଫୁଲ ବଡିଟା। ଏଇଟା 10,000 ଟଙ୍କା ଅଛି। ଏଇଟା 10,000 ଟଙ୍କାରେ ଆସି ଯାଉଛି। ତାର ବାଦ ଏଇଟା ଗୋଟେ ଆସିଗଲା କୋଣାର୍କ ଥିମ୍ ଉପରେ ଦେଖୁନ୍। ଗୋଟେ ଦେଖିଥିଲା କୋଣାର୍କ ଥିମ୍ ରେ, ସେଟା ବକ୍ସ ପ୍ୟାଟର୍ନ ଥିଲା, ଏଇଟା ସିଙ୍ଗଲ କୋଣାର୍କରେ ଅଛି ଦେଖୁନ୍। ଏଇଟା ମାଛ ଧଡ଼ି ଅଛି। ଏଇଟା ତଲେ ମୟୂର ଅଛନ୍। ମୟୂର। ଏଇଟା ହଉଛି ତାର ଆଞ୍ଚଲଟା। ଆଞ୍ଚଲଟା। ତାର ବ୍ଲାଉଜ ରେ ବି ୱାର୍କ ଆସବା। ଏଇଟା ବ୍ଲାଉଜ ପିସ୍ ୱାର୍କ। ହଁ, ପୁରା ଭରି କରି ଅଛି ୱାର୍କ। ଆଉ ତାର ପ୍ରାଇସ୍ ଟା କେତେ ରହୁଛି? ଫୁଲ ବଡିଟା ଦେଖିଦଉନ୍। ଏଇଟା ହଉଛି ଫୁଲ ବଡିଟା ଦେଖୁନ୍, ମୟୂର ଡିଜାଇନ ଅଛି ଏଇଟା। ଏଇଟା 7400 ଟଙ୍କା। 7400 ଟଙ୍କାରେ ଏଇ କଲେକ୍ସନ ଟା ମିଲି ଯାଉଛି। ପାଟ ବର୍ଡର ବି ଅଛି ଏଇଟା ଦେଖୁନ୍। ଏ ଛଅ ବର୍ଡର ନା? ହଁ। ତଲେ ଚାର ଉପରେ ଦୁଇ। ଏଇଟା ବି ହେଇ ମନ୍ଦିର ଡିଜାଇନ ଉପରେ ଅଛି। ମନ୍ଦିର ଡିଜାଇନ। ଦେଖୁନ୍, ଆଉ ଏଇଟା ଛୋଟ, ପୁରା ସିଙ୍ଗଲ ସପ୍ଟା ଅଛି, ଛୋଟ ଛୋଟ ସପ୍ଟା ପୁରା। ବହୁତ ବଢିଆ ଲାଗବା। ପିଙ୍କ କଲର ରେ ଅଛି, ବ୍ଲୁ କଲର ର ଆଞ୍ଚଲ। ବ୍ଲୁ କଲର ର ଆଞ୍ଚଲ। ଆଞ୍ଚଲ ବି ମନ୍ଦିର ଡିଜାଇନ ହେଇକରି ଅଛି। ଆଉ ଇତାର ବ୍ଲାଉଜ ପିସ୍ ରେ ୱାର୍କ ଅଛି। ମ୍ୟାଚିଂ ହେଇଛି ୱାର୍କ। ପୁରା ମ୍ୟାଚିଂ ୱାର୍କ ବି ଅଛି, ଆଉ ଏଇ ସପ୍ଟା ଡିଜାଇନ ବି ଆସି ଯାଉଛି ନା? ଆଉ ଇତାର ଫୁଲ ବଡି ଟିକେ ଦେଖିଦେମା। ଦେଖୁନ୍, ଇତାର ଫୁଲ ବଡିଟା ଦେଖୁନ୍, ଏଇଟା ଅଛି ବେବି ପିଙ୍କ ରେ, ବେବି ପିଙ୍କ ରେ ବ୍ଲୁ କଲର କମ୍ବିନେସନ। ଆଉ ଇତାର ପ୍ରାଇସ୍ ଟା? 8300। 8300 ଟଙ୍କାରେ ଆସି ଯାଉଛି। ଏଇଟା ଗୋଟେ ଆସିଗଲା ଦେଖୁନ୍। ଜଲଦି ଜଲଦି ଦେଖ, ପାଟର କିଛି ଦୁଇ ଚାରିଟା ସାମ୍ପଲ ଦେଖିଦେମା। ଦେଖୁନ୍, ଆଗକେ ଆମେ ପାଟର ବି କଲେକ୍ସନ ଗୁଡ଼ା ଦେଖିଦେମା। ଏଇଟା ହଉଛି ଆଞ୍ଚଲଟା ତାର ଦେଖୁନ୍, ବଡି ଡିଜାଇନ ଆଉ ଆଞ୍ଚଲ ଡିଜାଇନ ସମାନ ଅଛି ନା ପୁରା? ହଁ, ତାର ବ୍ଲାଉଜ ରେ ବି ୱାର୍କ ଅଛି। ବ୍ଲାଉଜ ରେ ବି ୱାର୍କ ଅଛି। ହଁ, ଇତାର ବି କଲର ମାନେ ଆସି ଆସି। ଏଇଟା ବ୍ଲାଉଜ ପିସ୍ ବି ୱାର୍କ ବି ହେଇ ସେମ୍ ଅଛି, ସେମ୍ ଡିଜାଇନ ନା? ହଁ, ସେମ୍। ଆଉ ଏଇଟା ହଉଛି ଫୁଲ ବଡିଟା। ଏଇଟାର ପ୍ରାଇସ୍ ଟା? 8100। 8100 ଟଙ୍କାରେ ଆସି ଯାଉଛି। ଏଇଟା ଗୋଟେ ଆସିଗଲା ଦେଖୁନ୍। ଏଇଟା ବି ବ୍ଲାଉଜ ୱାର୍କ ରେ ଅଛି। ଏଇଟା ବି ବ୍ଲାଉଜ ପିସ୍ ୱାର୍କ, ସେ ବୋଇତ ଡିଜାଇନ ରେ, ଏକ ଫୁଟିଆ ବର୍ଡର ନା। ଆଜିକାଲି 1 ଫୁଟିଆ ବର୍ଡର ବି ବହୁତ ଚାଲିଛେ ଦେଖୁନ୍। ଏଇଟା ହଉଛେ ବ୍ଲାଉଜ ପିସ୍ ୱାର୍କ। ହଁ। ଆଉ ତାର ଆଁଚଲଟା, ଏଇଟା ହଉଛେ ଆଁଚଲଟା। ଆଁଚଲ ହେଇ ବର୍ଡର ଡିଜାଇନ ସାଙ୍ଗେ ସମାନ ଅଛି। ସେମ୍ ଅଛି। 9100 ଟଙ୍କା। ଏଇଟା 9100 ଟଙ୍କାରେ ଆସି ଯାଉଛି ଦେଖୁନ୍। ଗଛ ଡିଜାଇନ ଅଛି ରାମା ଗ୍ରୀନ ରେ। ଦେଖୁନ୍, ତାପରେ ପ୍ଲେନ୍ ବର୍ଡର କେତେଟା ଦେଖମା। ପ୍ଲେନ୍ ବର୍ଡର ଏ ଥାନ ଶାଢୀ ଉପରେ। ହଁ। ଥାନ ଶାଢୀ ଉପରେ ଦେଖୁନ୍ କେତେଟା କଲେକ୍ସନ ଦେଖିଦେମା। ଏଇଟା ହଉଛି ତାର ଫାର୍ଷ୍ଟ ଆଁଚଲଟା ଦେଖିଦେମା ଦେଖୁନ୍। ଏଇଟା ହଉଛି ଆଁଚଲଟା, ଆଉ ଫୁଲ ବଡି ଟିକେ ଦେଖମା। ଏଇଟା ହଉଛି ଫୁଲ ବଡିଟା। ଏଟାର ପ୍ରାଇସଟା କେତେ ରହବା? 2800 ଟଙ୍କା। 2800 ଟଙ୍କାରେ ଆସି ଯାଉଛି। ଆଉ ଏଇଟା ତାର କଲର ଅପସନ ଗ୍ରୀନ କଲର ରେ। ଏଇଟା ବି 2800 ଟଙ୍କା। ଏଇଟା ବି 2800 ଟଙ୍କାରେ। ଏଇଟା ଗୋଲ୍ଡେନ କଲର ରେ ଦେଖୁନ୍ କାମ ହେଇଛେ ବୋଲି ପୁରା ସାଇନିଂ ଆଉଛେ ଏଇଟା ପୁରା। ସେମ୍ ଆଁଚଲ ଆସବା। ଏଇଟା ଗୁଟେ ଆସିଗଲା ଦେଖୁନ୍। ଏଇଟା ଗୁଟେ ଲାଇନିଂ ଲାଇନିଂ ହେଇଛେ ନା? ହଁ, ଲାଇନିଂ ଡିଜାଇନ। ଏଇଟା ବି ଥାନ ଶାଢୀ। ଥାନ ଶାଢୀ ଏଇଟା। ବ୍ଲୁ କଲର ରେ ରେଡ ର କମ୍ବିନେସନ ଅଛି ଦେଖୁନ୍। ଏଇଟା ହଉଛି ତାର ଆଁଚଲଟା, ଆଉ ଏଇଟା ହଉଛି ଦେଖୁନ୍ ଫୁଲ ବଡିଟା। ଏଇଟାର ପ୍ରାଇସଟା କେତେ ରହୁଛେ? ଏଇଟା ଆସବା 3200 ଟଙ୍କା। ଏଇଟା 3200 ଟଙ୍କାରେ ଆସି ଯାଉଛେ। ଏଇଟା ଗୁଟେ 3D pattern ଉପରେ ଆସିଗଲା ଦେଖୁନ୍। ତାର କପଡ଼ା କ୍ୱାଲିଟି ବହୁତ ବଢିଆ ଅଛି। ଡବଲ ବର୍ଡର ମିତାଲ କାମ ହେଇଛେ ନା ପୁରା। ହଁ। ଏଇଟା କପଡ଼ା କ୍ୱାଲିଟି ବହୁତ ସୁନ୍ଦର ଅଛି। ଆଉ ଏଇଟା ହଉଛି ତାର ଆଁଚଲଟା। ଏଇଟା ସବୁଥିରେ ବ୍ଲାଉଜ ପିସ୍ ଆସିଯିବା? ହଁ, ସବୁଥିରେ ବ୍ଲାଉଜ ପିସ୍ ଅଛି। ଆଉ ଏଇଟା ହଉଛି ଦେଖୁନ୍ ଫୁଲ ବଡିଟା। ଏଇଟାର ପ୍ରାଇସଟା କେତେ ରହୁଛେ? 6000 ଟଙ୍କା। ଏଇଟା 6000 ଟଙ୍କାରେ ଆସି ଯାଉଛି। ଏଇଟା ଗୁଟେ ଦେଖୁନ୍ 3D pattern ଉପରେ ଏଇଟା ବି ଆସିଗଲା। ଏଇଟା ବି ହେଇ ଡବଲ ବର୍ଡର ମିତାଲ ପୁରା କାମ ହେଇଛେ, ବହୁତ ବଢିଆ ସୁନ୍ଦର ଲାଗବା ଏଇଟା ପିନ୍ଧଲେ। ସୁମତି କଲର ରେ ନା? ହଁ, ଏଇଟା ସୁମତି କଲର। ସୁମତିରେ ଏଇଟା ମେରୁନ କଲର କମ୍ବିନେସନ ହେଇଛେ। ଏଇଟା ହଉଛି ଆଁଚଲଟା, ଆଉ ଏଇଟା ହଉଛି ଦେଖୁନ୍ ଫୁଲ ବଡିଟା। 5300। 5300 ଟଙ୍କାରେ ଏଇଟା ଆସି ଯାଉଛେ। ଏଇଟା ଗୁଟେ ଆସିଗଲା ଦେଖୁନ୍, ଏଇଟା ବି ଛୋଟ ଛୋଟ କାମ ହେଇଛେ ଫୁଲ ବଡିରେ, ବ୍ଲୁ କଲର ରେ ଏଇଟା ରେଡ ର କମ୍ବିନେସନ ଅଛି। ଆଉ ଏଇଟା ହଉଛି ତାର ଆଁଚଲଟା ଦେଖୁନ୍, ବାରିକ ପୁରା କାମ ହେଇଛେ ପୁରା। ଆଉ ଏଇଟା ହଉଛି ଫୁଲ ବଡିଟା, ସାଇନିଂ ମସ୍ତ। କପଡ଼ା କ୍ୱାଲିଟି ବହୁତ ଭଲ ରହେବା। ଆଉ ତାର ପ୍ରାଇସଟା କେତେ ରହୁଛେ? 4600। 4600 ଟଙ୍କାରେ ଏଇଟା ଆସି ଯାଉଛେ। ଭିଡିଓ କେ ବିନା ସ୍କିପ୍ କରିକି ଫାର୍ଷ୍ଟ ରୁ ଲାଷ୍ଟ ତକ ଦେଖୁନ୍, ବହୁତ ସୁନ୍ଦର ସୁନ୍ଦର ଡିଜାଇନ ମାନେ ଆସି ଯାଇଛେ ଆଜି। ଏଇଟା ହଉଛି ଆଁଚଲଟା, ଆଉ ଏଇଟା ହଉଛି ଫୁଲ ବଡିଟା। ଆଉ ତାର ପ୍ରାଇସଟା? 4400। 4400 ଟଙ୍କାରେ ଆସି ଯାଉଛେ। ଏଇଟା ଗୁଟେ ଲାଇଟ କଲର ଉପରେ ଦେଖୁନ୍, ଏଇଟା ଅଛି, ଏଇଟା ସେ ପର୍ପଲ କଲର ରେ ଅଛି ନା, ଧଡ଼ି ମୁହଁଟା। ଏଇଟା ହଉଛି ତାର ବର୍ଡର ରେ ବି ଧଡ଼ି ବାନ୍ଧ ଅଛି ତାର। ଏଇଟା ହଉଛି ଆଁଚଲଟା, ଆଉ ଏଇଟା ହଉଛି ଫୁଲ ବଡିଟା। ଆଉ ତାର ପ୍ରାଇସଟା? ଏଇଟା ବି 4400। ଏଇଟା ବି 4400 ଟଙ୍କାରେ ଆସି ଯାଉଛି। କାମ ତ ପୁରା ଫାଇନ ଅଛି ଦେଖୁନ୍, ଗାର ବି ଇଆଡ଼ ସିଆଡ଼ ନାଇଁ ହୁଏ। ଏଇଟା ଗୁଟେ ବି ବହୁତ ବଢିଆ ଲାଗୁଛି। ଏଇଟା ପୂଜା ପାଠ ଲାଗି ବହୁତ ବଢିଆ। ପୂଜା ପାଠ ଲାଗି ବି ପିନ୍ଧି ପାରବେ, ଏଜେଡ ପର୍ସନ ମାନେ ବି ପିନ୍ଧି ପାରବେ। 5200 ଟଙ୍କା। ଏଇଟା 5200 ଟଙ୍କାରେ ଆସି ଯାଉଛି। ଏଇଟା ହଉଛି ତାର ଆଁଚଲଟା, ଆଉ ଏଇଟା ହଉଛି ଫୁଲ ବଡିଟା ଦେଖିଦଉନ୍, 5200 ଟଙ୍କା ନା? ହଁ, 5200 ଟଙ୍କା। ପାଟ କେତେଟା ଦେଖିଦମା। ଏବେ ଆମେ ପାଟର କଲେକ୍ସନ ଗୁଡା ଦେଖିଦମା। ହାଫ ଟିସୁ ଅଛି। ଏଇଟା ହାଫ ଟିସୁ ଆସିଗଲା। 18,800 ଟଙ୍କା। ଏଇଟା 18,800 ଟଙ୍କାରେ ଡବଲ ସପ୍ତାରେ ଅଛି। ଦେଖୁନ୍, ଏଇଟା ହଉଛି ତାର ଆଁଚଲଟା, ସାଇନିଂ ବହୁତ ବଢିଆ ହଉଛି ପୁରା। ଦେଖୁନ୍, ଡିଜାଇନ ତ ଜନା ନାଇଁ ପଡବା, ବାକି ବହୁତ ବଢିଆ କଲେକ୍ସନ ଏଇଟା ଅଛି। ଏଇଟା 18,800 ଟଙ୍କା। 800 ଟଙ୍କାରେ ଅଛି। ଏଇଟା 19,000 ଅଛି, ଡବଲ ବର୍ଡର ବି ଦେଖୁନ୍। ଏଇଟା ବି ହାଫ ଟିସୁ। Half tissue. 19,000 ଅଛି, ଏଇଟା ଡବଲ ବର୍ଡର ଆସି ଯାଉଛି। ଏଇଟା ହଉଛି ତାର ଆଁଚଲଟା, ଆଉ ଏଇଟା ହଉଛି ଫୁଲ ବଡିଟା। ଡିଜାଇନ ମାନେ ଦେଖୁନ୍ କେତେ ସୁନ୍ଦର ସୁନ୍ଦର ଡିଜାଇନ ଅଛି ଯେ ଏଇଟା। ଆଉ ଏଇଟା ଗୋଟେ ଆସିଗଲା ପିସ୍ତା ଗ୍ରୀନ ରେ ନା? ହଁ, ଏଇଟା ପିସ୍ତା ଗ୍ରୀନ ଅଛି। ପିସ୍ତା ଗ୍ରୀନ ରେ ରେଡ ର କମ୍ବିନେସନ ଅଛି ଦେଖୁନ୍। ତଲେ ସପ୍ତା ଡିଜାଇନ ହେଇକରି ବଢିଆ ଲାଗୁଛି। ସପ୍ତା ଡିଜାଇନ ତଲେ ଉପରେ ଦୁହିଥିରେ ଅଛି, ଆଉ ଇତାର ଅଛି ଆଁଚଲଟା ଦେଖୁନ୍ କେତେ ବଡ ଝୁଟି କାମ ହେଇଛେ ଯେ। ଆଉ ଏଇଟା ହଉଛି ଫୁଲ ବଡିଟା। ଏଇଟାର ପ୍ରାଇସ୍ ଟା କେତେ ରହୁଛି? 19,300। 19,300 ଟଙ୍କା ଏଇଟା ଆସି ଯାଉଛି। ଏଇଟା ଗୋଟେ ଦେଖୁନ୍। ଏଇଟା ଗୋଟେ ଆସିଗଲା ଦେଖୁନ୍। ତଲେ ଉପରେ ସପ୍ତା ଡିଜାଇନ। ଟେରାକୋଟା ଡିଜାଇନ ଅଛି ନାଇଁ? କଫି ରାଉଣ୍ଡ ରାଉଣ୍ଡ ହେଇକି ଟେରାକୋଟା ଡିଜାଇନ। 19,500 ଟଙ୍କା। ଏଇଟା 19,500 ଟଙ୍କାରେ। ଏଇଟା ହଉଛି ତାର ଆଁଚଲଟା। ତାର ବାଦ ଏଇଟା ଗୋଟେ ଦେଖୁନ୍ ଡବଲ କଲର। ଏଇଟା ପୁରା ହାସେନ ବଟାବାଲି ଇ କଲେକ୍ସନ ଟା ବହୁତ ବଢିଆ ଅଛି ଦେଖୁନ୍। ଦୁଲହନ କଲେକ୍ସନ ଟି ଏଇଟା ଆସିଯାଇଛି। ଏଇଟା ହଉଛି କପର ସଲଫେଟ ରେ, ଏଇଟା ରେଡ ର କମ୍ବିନେସନ ନା? କମ୍ବିନେସନ ଅଛି। ଏଇଟା ଆଁଚଲ ବି ପୁରା ବଡ ଆଁଚଲ ଅଛି। ଆଁଚଲ ଡିଜାଇନ ତ ଜନା ନାଇଁ ପଡବାର ସାଇନିଂ ର ଲାଗି, ବାକି ବହୁତ ବଢିଆ ଡିଜାଇନ ଅଛି ଏଇଟା। ଏଇଟା ହଉଛି ଫୁଲ ବଡିଟା। ଏଇଟା ପ୍ରାଇସ୍ ଟା କେତେ ରହୁଛି? ଏଇଟା ଅଛି 18,800। 18,800 ଟଙ୍କାରେ। ଏଇଟା ଗୋଟେ ଦେଖୁନ୍, ଇ କଲର ଟା ବହୁତ ବଢିଆ ଲାଗୁଛି। ଏଇଟା ଲାଇଟ ବାଇଗଣୀ। ଲାଇଟ ବାଇଗଣୀରେ ଅଛି ନା, ଏଇଟା ହଉଛି ତାର ଆଁଚଲଟା ବି କେତେ ବଡ ଆଁଚଲ ଅଛି ଦେଖୁନ୍। ଆଉ ଏଇଟା ହଉଛି ଦେଖୁନ୍ ଫୁଲ ବଡିଟା। ଆଉ ତାର ପ୍ରାଇସ୍ ଟା କେତେ ରହବା? ଏଇଟା ଅଛି 19,000। 19,000 ଟଙ୍କାରେ ଏଇଟା ଆସି ଯାଉଛି। ଏଇଟା ଦେଖୁନ୍ ଡାନ୍ସ ଥିମ୍ ଉପରେ ଅଛି। ହାଫ ଟିସୁ ତ ବହୁତଟେ କଲେକ୍ସନ ଅଛି, ସବୁ ତ ଦେଖେଇ ନାଇଁ ହୁଏ, ଯେନ୍ଟା ହେବା ଦୁଇ ଚାରି ପିସ୍ ଲେଖା ଦେଖେଇଦମା। ଏଇଟା ପିଓର ପାଟରେ ଦେଖମା। ଏଇଟା ପିଓର ପାଟରେ। ହଁ, ତାପରେ ପିଓର ପାଟ। ଦେଖୁନ୍, ଏଇଟା ପିଓର ପାଟରେ ଏତକର କଲେକ୍ସନ ମାନେ ଦେଖିଦେମା। ଏଇଟା ହଉଛି ତାର ଆଁଚଲଟା, ପ୍ୟାରଟ ଗ୍ରୀନ ରେ ଅଛି। ପ୍ୟାରଟ ଗ୍ରୀନ ଆଉ ରେଡ ର କମ୍ବିନେସନ ରେ। 17,500। 17,500 ଟଙ୍କାରେ ଏଇଟା ଆସି ଯାଉଛି। ଏଇଟା ଗୋଟେ ଦେଖୁନ୍। ଏଇଟା ଗୋଟେ ଡିପ୍ ବ୍ଲୁ ରେ ଅଛି। ଏଇଟା ରାଉଣ୍ଡ ଟେରାକୋଟା ଅଛି, ରେଡ ର କମ୍ବିନେସନ ଅଛି ଦେଖୁନ୍। ଏଇଟା ହଉଛି ଆଁଚଲଟା, ତାର ଝୁଟି କାମ ହେଇଛି, ଆଉ ଏଇଟା ହଉଛି ଫୁଲ ବଡିଟା। ଏଇଟାର ପ୍ରାଇସ୍ ଟା କେତେ ରହବା? ଏଇଟା ଅଛି 17,000। ଏଇଟା 17,000 ଟଙ୍କାରେ ଆସି ଯାଉଛି। ଏଇଟା ଗୋଟେ ଦେଖୁନ୍, ଲାଇଟ୍ ସ୍କାଏ ରେ ଅଛେ ନା? ହଁ, ଏଇଟା ବଢିଆ କଲର ଟେ ଅଛେ। ଏଇଟା ପାର୍ଟି ୱେର୍ ଲାଗି ବହୁତ ବଢିଆ ଲାଗବା। ଦେଖୁନ୍, ବହୁତ ବଢିଆ କଲେକ୍ସନ ଟେ ଏଇଟା ଆସିଯାଇଛେ, ଟେରାକୋଟା ଡିଜାଇନ। ୟୁନିକ୍ କଲର ହେ। ଏଇଟା ହଉଛେ ତାର ଆଁଚଲଟା। ଆଉ ଏଇଟା ହଉଛେ ଦେଖୁନ୍ ଫୁଲ ବଡିଟା। ଏଇଟାର ପ୍ରାଇସ୍ ଟା କେତେ ରହୁଛେ? ଏଇଟା 15,000 ଟଙ୍କା। ଏଇଟା 15,000 ଟଙ୍କାରେ ଆସିଯାଉଛେ। ଏଇଟା ଅରିଜିନାଲ ପାଟ ସବୁ? ଅରିଜିନାଲ ସବୁ। ଏଇଟା ଗୁଟେ ଆସିଗଲା ଦେଖୁନ୍, ଏଇଟା ଗୁଟେ ବି କପର ସଲଫେଟ ରେ ରେଡ୍ ର କମ୍ବିନେସନ ଅଛି, ଡବଲ କଲର କାମ ବି ଅଛି, ବଢିଆ ଲାଗୁଛେ। ଆଉ ତାର ଆଁଚଲଟା ଫାର୍ଷ୍ଟ ଦେଖିଦଉଁ ଦେଖୁନ୍, ଏଇଟା ହଉଛେ ତାର ଆଁଚଲ ଡିଜାଇନଟା। ଆଉ ଫୁଲ ବଡି ଟିକେ ଦେଖମା, ଏଇଟା ହଉଛେ ଦେଖୁନ୍ ଫୁଲ ବଡିଟା। 17,500। ଏଇଟା 17,500 ଟଙ୍କାରେ ଅଛି। ଏଇଟା ଦେଖୁନ୍ ହଂସ ଡିଜାଇନ ଅଛି ଆଉ ଉପରେ ହାତୀ, ଡବଲ ହାତୀରେ। ଏଇଟା ଗୁଟେ ଲାଇଟ୍ କଲର ରେ ଆସିଗଲା ଦେଖୁନ୍। ଏଇଟା ବି ତ ପୁରା ସେ ଟିସୁ ପାଟ ମିତାଲ ସାଇନିଂ ଆଉଛେ। ପୁରା ବହୁତ ସାଇନ୍ କରୁଛେ। ଏଇଟା ହଉଛେ ତାର ଆଁଚଲଟା, ରାନୀ ପିଙ୍କ ରେ ଅଛି ନା? ହଁ, ରାନୀ ପିଙ୍କ। ଆଉ ଏଇଟା ହଉଛେ ଫୁଲ ବଡିଟା। ଆଉ ତାର ପ୍ରାଇସ୍ ଟା କେତେ ରହବା? ଏଇଟା 15,000 ଟଙ୍କା ଅଛି। ଏଇଟା 15,000 ଟଙ୍କାରେ ଆସିଯାଉଛେ। ଏଇଟା ଗୁଟେ ଆସିଗଲା, ଏଇଟା ବି ରାନୀ ପିଙ୍କ କଲର ରେ ଅଛି ଦେଖୁନ୍। ରାନୀ ପିଙ୍କ ରେ ଗ୍ରୀନ ଧଡ଼ି। ଆଉ ତାର ପହିଲା ଆଁଚଲଟା ଦେଖିଦଉନ୍ ଦେଖୁନ୍। ଏଇଟା ହଉଛେ ଆଁଚଲଟା। ଆଁଚଲ ଡିଜାଇନ ବି ବହୁତ ସୁନ୍ଦର ଅଛି। ଡିଜାଇନଟା ତ ବହୁତ ବଢିଆ ଲାଗୁଛେ, ଝୁଟି ଡିଜାଇନ ଉପରେ ଅଛି। 15,200। ଏଇଟା 15,200 ଟଙ୍କାରେ ଆସିଯାଉଛେ। ଏଇଟା ଗୁଟେ ଆସିଗଲା ଦେଖୁନ୍। ରାନୀ ପିଙ୍କ ରେ ଅଛି। ରାନୀ ପିଙ୍କ ରେ ଏଇଟା ଅଛି, କପର ସଲଫେଟ କଲର ର ଧଡ଼ି ଅଛି, ଧଡ଼ି ମୁହଁଟା। ଆଁଚଲ କେତେ ସୁନ୍ଦର ଲାଗୁଛେ। ଆଁଚଲ ତ ପୁରା ସେ ହାଫ ଟିସୁ ତାର ସାଇନିଂ ଆଉଛେ ନା? ବହୁତ ସାଇନିଂ କରୁଛେ। ଆଉ ଏଇଟା ହଉଛେ ଫୁଲ ବଡିଟା। ଏଇଟାର ପ୍ରାଇସ୍ ଟା କେତେ ରହୁଛେ? 17,000 ଟଙ୍କା। 17,000 ଟଙ୍କାରେ ଆସିଯାଉଛେ। ତାପରେ ଦେଖମା ମିକ୍ସ ପାଟ। ତାପରେ ମିକ୍ସ ପାଟ ଉପରେ ଗୁଡା କଲେକ୍ସନ ଦେଖିଦେମା ଦେଖୁନ୍। ସବୁଥିରୁ ଟିକେ ଟିକେ ଦେଖମା। ଏଇଟା ହଉଛେ ଦେଖୁନ୍ ଲାଇଟ୍ କଲର ଉପରେ ଅଛି। ଲାଇଟ୍ କଲର ରେ ଅଛି, କେତେ ମାନେ ଟିସୁ ବାଇ ସାଇନିଂ କରୁଛେ। ହଁ। 8800 ଟଙ୍କା। 8800 ଟଙ୍କାରେ। ଏଇଟା ହଉଛେ ଆଁଚଲଟା, ଆଁଚଲ ବି ପୁରା ଟିସୁ ମିତାଲ ସାଇନିଂ ଆଉଛେ ଦେଖୁନ୍। ଆଉ ଏଇଟା ସପ୍ଟା ଡିଜାଇନ ଏଇଟା ତଲେ ଦେଇ ଦେଇଛେ। ଏଇଟା 8800 ଟଙ୍କା। 800 ଟଙ୍କାରେ ଆସିଯାଉଛେ। ଏଇଟା ନବକୋଠି। ଏଇଟା ନବକୋଠି ପଲେଇ ଆସିଲା ଦେଖୁନ୍। ଏଇଟା ଗୁଟେ ରେଡ୍ ରେ ଗୋଲ୍ଡେନ ର କମ୍ବିନେସନ ଅଛେ। ରେଡ୍ ବ୍ଲାକ୍ ରେ ଗୋଲ୍ଡେନ କମ୍ବିନେସନ, ସେଥିରେ ପୁରା ଏତେ ଗର୍ଜିୟସ୍ ଦିଶୁଛେ ନା କହୁନ୍, ବହୁତ ସୁନ୍ଦର ଲାଗୁଛେ। ତାର କାମ ବି ପୁରା ଫାଇନ୍ ଅଛେ। ହଁ। ଆଉ ଏଇଟା ହଉଛେ ଦେଖୁନ୍ ତାର ଫୁଲ ବଡିଟା। ଆଉ ତାର 9800 ଟଙ୍କା। 9800 ଟଙ୍କାରେ ଏଇଟା ଆସିଯାଉଛେ। ଏଇଟା ଗୋଟେ ଛୋଟ ପ୍ରିଣ୍ଟ ଅଛି। ଏଇଟା ଗୋଟେ ଛୋଟ ପ୍ରିଣ୍ଟ। ଏ ସବୁ ମିକ୍ସ ପାଟ? ମିକ୍ସ ପାଟ ଏଇଟା। ବାକି ସାଇନିଂ ତ ପୁରା ସେ ଅରିଜିନାଲ ପାଟ ମିତାଲ ପୁରା ଆଉଛେ ନା। ଜାନି ନି ପାରନ୍ ପୁରା ହେନ୍ତା ଡିଜାଇନ ଅଛି। ଦେଖୁନ୍, ହେନ୍ତା ପୁରା ସାଇନିଂ ଆଉଛେ। ଏଇଟା ହଉଛେ ତାର ଆଁଚଲଟା। ଆଉ ଏଇଟା ହଉଛେ ଫୁଲ ବଡିଟା। ଏଇଟାର ପ୍ରାଇସ୍ ଟା କେତେ ରହେବା? ଏଇଟା 8100 ଟଙ୍କା ଅଛି। 8100 ଟଙ୍କାରେ ଏଇଟା ଆସିଯାଉଛେ। ଏଇଟା ପୁତଲି ଟେରାକୋଟାରେ ଅଛି। ହଁ, ଟେରାକୋଟା। କଫି କଲର ରେ ଏଇଟା ଗୋଲ୍ଡେନ ର କାମ ହେଇଛେ ଦେଖୁନ୍। ପୁରା ଅରିଜିନାଲ ବାଇ ଲାଗବା। ଏଇଟା କଫି କଲର ରେ। ଏଇଟା ସାଇନିଂ ଦେଖୁନ୍ ଖାଲି ଶାଢ଼ୀର କେନ୍ତା ଆଉଛେ ଯେ। 9800 ଟଙ୍କା। ଏଇଟା 9800 ଟଙ୍କାରେ। ଆପଣମାନଙ୍କୁ ଆଜିର କଲେକ୍ସନ କେନ୍ତା ଲାଗୁଛେ ଟିକେ କମେଣ୍ଟ ସେକ୍ସନ ରେ ଜଣାବେ। ଆଉ ଭିଡିଓଟା ଭଲ ଲାଗୁଛେ ବେଲେ ଆମର ଚ୍ୟାନେଲ ରେମଣ୍ଡା ସମ୍ବଲପୁରୀ ଶାଢ଼ୀକେ ପ୍ଲିଜ ଟିକେ ସବସ୍କ୍ରାଇବ କରିନେବେ। ଏଇଟା ଗୋଟେ ଆସିଗଲା, ଏଇଟା ବି ନବକୋଠିରେ ଆସିଗଲା ନା? ହଁ, ଏଇଟା ନବକୋଠି ଟାଇପ ର। ଏଇଟା ବି ନବକୋଠି ଟାଇପ ର ଅଛି ଦେଖୁନ୍। ଆଉ ଏଇଟା କଫି କଲର ରେ ଅଛି। ହଁ, ଏଇଟା କଫିରେ ମେରୁନ ର କମ୍ବିନେସନ। କଫି ମେରୁନ ମିଶିକିରି। ଏଇଟା ହଉଛି ଆଁଚଲଟା ତ। ଆଉ ଏଇଟା ହଉଛି ଦେଖୁନ୍ ଫୁଲ ବଡିଟା। ଆଉ ତାର ପ୍ରାଇସ୍ ଟା କେତେ ରହେବା? ଏଇଟା 9300। ଏଇଟା 9300 ଟଙ୍କାରେ ଆସିଯିବା। ଏଇଟା ବି ନବକୋଠିରେ ଆସିଗଲା। ହଁ, ଏଇଟା ନବକୋଠି। ଏଇଟା ବି ଗ୍ରୀନ କଲର ରେ ଅଛି ନା? ହଁ, ଗ୍ରୀନ ବ୍ଲାକ୍ କମ୍ବିନେସନ। ଏଇଟା ହଉଛି ତାର ଆଁଚଲଟା। ଆଉ ଫୁଲ ବଡି ଟିକେ ଦେଖମା, ଏଇଟା ହଉଛି ଫୁଲ ବଡିଟା। ଆଉ ତାର ପ୍ରାଇସ୍ ଟା କେତେ ରହୁଛି? ଏଇଟା 9800। ଏଇଟା 9800 ଟଙ୍କାରେ ଆସିଯାଉଛି। ଏଇଟା ବି ନବକୋଠିର କଲେକ୍ସନ। ହଁ, ଏଇଟା ବି 9800। ଏଇଟା ବି 9800। ଏଇଟା ଗୋଟେ ଦେଖୁନ୍। ଏଇଟା ମସ୍ତ କଲର ଟେ ହେଇଛେ। ଏଇଟା ରାମା ଗ୍ରୀନ ଉପରେ ଅଛି ନା? ରାମା ଗ୍ରୀନ ରେ ବ୍ଲୁ, ଏଇଟା ବି 9800। ଏଇଟା ବି 9800 ଟଙ୍କାରେ ଆସିଯାଉଛି। ଏଇଟା ଗୋଟେ ଆସିଗଲା ଦେଖୁନ୍। ଏଇଟା ଗୋଟେ ଛୋଟ ପ୍ରିଣ୍ଟ ରେ ଆସବା। ହଁ। ଆଉ ତାର ପ୍ରାଇସ୍ ଟା କେତେ ରହୁଛି? ତାର ପ୍ରାଇସ୍ ହଉଛି 8400 ଟଙ୍କା। 8400 ଟଙ୍କାରେ ଏଇଟା ଆସିଯାଉଛି। ଏଇଟା ହଉଛି ତାର ଆଁଚଲଟା ଦେଖୁନ୍, ଏଇଟା ମେରୁନ କଲର ର ଆଁଚଲ ଅଛି। ଆଉ ଏଇଟା ହଉଛି କେତେ ସାଇନ୍ କରୁଛି, ପୁରା ଅରିଜିନାଲ ପାଟ ବାଇ ସାଇନ୍ କରବା, ଗୋଲ୍ଡେନ କାମ ହେଇଛେ। ଏଇଟା ଗୋଟେ ବି ଦେଖୁନ୍, ଏଇଟା ବର୍ଫି ଡିଜାଇନ ଉପରେ ଅଛି, ଏଇଟା ସେ ଲହରୀ ଡିଜାଇନ ରେ ଥିଲା ଦେଖୁନ୍। ଆଉ ଏଇଟା ପ୍ରାଇସ୍ ଟା କେତେ ରହେବା? ଏଇଟା 8200। 8200 ଟଙ୍କାରେ ଏଇଟା। ଦେଖୁନ୍, ଏଇଟା ପାଟଲି ଡିଜାଇନ ହେଇକିରି ଅଛି। ଏଇଟା ପାଟଲି। ହଁ, ମଝି ଇ କଲର ଟା ଦିଆ ହେଇଛି। ଓ, ଏଇଟା କୁଞ୍ଚରେ ରହେବା ନା? ଅରେଞ୍ଜ, ହଁ। ହଁ। ଏଇଟା କୁଞ୍ଚରେ ରହେବା, ଏଇଟା ବଡିରେ ରହେବା। ବଡିରେ ରହେବା। ଆସିଗଲା ବ୍ଲାକ୍ କଲର ରେ ଦେଖୁନ୍। ବ୍ଲାକ୍ କଲର ଯାହାକେ ପସନ୍ଦ, ଏଇଟା ଗୋଟେ ମସ୍ତ କଲେକ୍ସନ ସୁନ୍ଦର କଲେକ୍ସନ ଟେ ହେଇଛି। ସପ୍ଟା ଡିଜାଇନ ର ଏଇଟା ଆସିଯାଉଛି। ଏଇଟା ମିକ୍ସ ପାଟରେ ନା? ହଁ। ଏଇଟା ହଉଛି ଆଁଚଲଟା। ପୁରା ଅରିଜିନାଲ ପାଟ ବାଇ ଲାଗବା। ହଁ। ଦେଖୁନ୍। ଆଉ ଏଇଟା ହଉଛି ଫୁଲ ବଡିଟା। ଏଇଟାର ପ୍ରାଇସ୍ ଟା କେତେ ରହୁଛି? ଏଇଟା 9800 ଟଙ୍କା। 9800 ଟଙ୍କାରେ ଏଇ କଲେକ୍ସନ ଟା ଆପଣଙ୍କୁ ମିଳିଯିବା। ଆଉ ଗୋଟେ କୋଣାର୍କ ଡିଜାଇନ ଦେଖିଦେମା। ଏଇଟା ଗୋଟେ ଦେଖୁନ୍ କୋଣାର୍କ ଥିମ୍ ଉପରେ ମିକ୍ସ ପାଟରେ। ଗୋଟେ ଆମେ ଦେଖିଥିଲା ସମ୍ବଲପୁରୀ ଶାଢ଼ୀରେ ନା? ହଁ। ଅରିଜିନାଲ ସମ୍ବଲପୁରୀ ଶାଢ଼ୀରେ ଦେଖିଥିଲା। ଆଉ ଏଇଟା ଆସିଗଲା ମିକ୍ସ ପାଟରେ। ଏଇଟା ବି 9800 ଟଙ୍କା ପଡବା। ଏଇଟା ବି 9800 ଟଙ୍କାରେ। ଏଇଟା ହଉଛି ରାନୀ କଲର ବୋଳର ଆଁଚଲ ଆସବା। ହଁ। ଆଉ ଏଇଟା ହଉଛି ଫୁଲ ବଡିଟା। ଫୁଲ ବଡିଟା 9800 ଟଙ୍କା। 9800 ଟଙ୍କାରେ। ଇ କଲେକ୍ସନ ଟା ବି ବହୁତ ବଢିଆ ଲାଗବା ପିନ୍ଧଲେ। ତାପରେ ଦେଖୁନ୍, ଚଉଡ଼ା ବର୍ଡର ଶାଢ଼ୀଟେ ଅଛି। ଏଇଟା ଗୋଟେ ଆସିଗଲା ଚଉଡ଼ା ବର୍ଡର ର। ମାତ୍ର 6000 ଟଙ୍କାରେ। ଏଇଟା 6000 ଟଙ୍କାରେ। ବହୁତ ସୁନ୍ଦର ଲାଗୁଛି ଶାଢ଼ୀଟା। 6000 ଟଙ୍କାରେ ଏଇ କଲେକ୍ସନ ଟା ଆସିଯାଉଛି। ଏଇଟା ହଉଛି ତାର ଆଁଚଲଟା, ଆଉ ଏଇଟା ହଉଛେ ଫୁଲ ବଡିଟା। ଆଉ ତାର ପ୍ରାଇସ୍ ଟା 6000 ନା? ହଁ, 6000 ଟଙ୍କା। 6000 ଟଙ୍କାରେ ଆସି ଯାଉଛେ। ଏଇଟା ଗୋଟେ ଦେଖୁନ୍। ତାର ବାଦ ଏଇଟା ଗୋଟେ ଦେଖୁନ୍। ଏଇଟା ସବୁ ଅଫିସିଆଲ ପ୍ୟାଟର୍ନ ମାନେ ଆସିଗଲା ଦେଖୁନ୍। ଏଇଟା ଥାନ ଶାଢୀ। ଥାନ ଶାଢୀରେ ଦୁଇଟା ଦେଖେଇଦେମା। ହଁ। ଏଇଟା 3800 ଟଙ୍କା। ଏଇଟା 3800 ଟଙ୍କାରେ ଆସି ଯାଉଛେ। ଏଇଟା ହଉଛେ ଆଞ୍ଚଲଟା ହାତୀ ଡିଜାଇନ ର। ଆଉ ଏଇଟା ହଉଛେ ଫୁଲ ବଡିଟା। 3800। 3800 ଟଙ୍କାରେ। ମଝିରେ ଏଇଟା ବୁଟି ଡିଜାଇନ ଦେଇ ଦେଇଛେ। ଏଇଟା ତାର ଆଉ ଗୁଟେ କଲର। ଏଇଟା ଆଉ ଗୁଟେ କଲର ନା? ହଁ। ଏଇଟା ବି 3800 ଟଙ୍କା। ଏଇଟା ବି 3800 ଟଙ୍କାରେ ଆସି ଯାଉଛେ। ଆଉ ଗୁଟେ ଡିଜାଇନ ଆସୁଛେ ଦେଖୁନ୍, ରାମା ଗ୍ରୀନ ରେ। ଏଇଟା ଗୁଟେ ରାମା ଗ୍ରୀନ ର। ଏଇଟା ବି 3800। ଏଇଟା ବି 3800। ବହୁତ ସୁନ୍ଦର ଲାଗୁଛେ। ଏଇଟା ଗୁଟେ ବି ବହୁତ ବଢିଆ ଲାଗୁଛେ। କପଡ଼ା କ୍ୱାଲିଟି ମାନେ ବହୁତ ବଢିଆ ଅଛି ତାର। ଏଇଟା ପ୍ଲେନ ଅଛି, ବାକି ବର୍ଡର ଏଇଟା କାମ ହେଇଛେ। କାମ ହେଇଛେ। ଭିଡିଓରେ ଏତ୍କି ଦେଖିଥୁ, ଭିଡିଓଟା ବହୁତ ଲମ୍ବା ହେଇଗଲାନ। ଆପଣ ମାନେ ଯଦି ଅଧିକା କିଛି ଦେଖବାର୍ ଲାଗି ଚାହୁଁଛନ୍, ଭିଡିଓ କଲ୍ କରବେ। ଆମର ପାଖେ ଦେଖୁନ୍, ଟିସୁ ର ବହୁତଟେ କଲେକ୍ସନ ଅଛି। ହାଫ ଟିସୁ ର 200-400 କଲେକ୍ସନ ହେବା। ପିଓର ପାଟର ବି ଶହ ଶହ ପିସ୍ ବାହାରବା। ଆଉ ବି ଅନେକ ଡିଜାଇନ ମାନେ ବାହାରୁଛି। ତ ଆପଣ ମାନେ ପାର୍ଟିକୁଲାର କେନ୍ସି ସେକ୍ସନ ର ଶାଢୀ ଦେଖବାର୍ ଲାଗି ଚାହୁଁଛନ୍, ଭିଡିଓ କଲ୍ କରବେ। ଆମେ ଫ୍ରି ଥିଲେ ଆପଣ ମାନଙ୍କୁ ଦେଖେଇଦେବୁ। ହଁ। ନମସ୍କାର। ତ ଫ୍ରେଣ୍ଡସ୍, ଆଜି ଲାଗି ଏତ୍କି ଥିଲା। ଭିଡିଓଟା ପସନ୍ଦ ଆସଲା ବେଲେ ଲାଇକ୍ କରୁନ୍, ସେୟାର କରୁନ୍ ଆର୍ ଆମର ଚ୍ୟାନେଲ ରେମଣ୍ଡା ସମ୍ବଲପୁରୀ ଶାଢୀ କେ ପ୍ଲିଜ ଟିକେ ସବସ୍କ୍ରାଇବ କରୁନ୍।